ସଙ୍କଟ ହାରିଣୀ ମାଗୋ ବିରଜା। ଆରେ ସଙ୍କଟ ହାରିଣୀ ମାଗୋ ବିରଜା। ଆଚ୍ଛା, ଆଚ୍ଛା। ଅଭୟା। ଆଚ୍ଛା ରେ ଛୋଟ। ତୋର ଛୁଆକେ କରବୁ ଗୋ ଦୟା ମା ଅଭୟା। ଏଇ! ତୋର ଛୁଆକେ କରବୁ ଗୋ ଦୟା। ସଖା ହୋ, ହର ସଙ୍କଟ ହାରିଣୀ। ହର ସଙ୍କଟ ହାରିଣୀ ହର ସଙ୍କଟ ହାରିଣୀ ମାଗୋ ବିରଜା। ହର ସଙ୍କଟ ହାରିଣୀ ମାଗୋ ବିରଜା ଅଭୟା, ତୋର ଛୁଆକେ କରବୁ ଗୋ ଦୟା ମା ଅଭୟା, ତୋର ଛୁଆକେ, ଏ ଛୁଆକେ କରବୁ ଗୋ ଦୟା। ମୁଇଁ ଡାକୁଛେଁ ତୋତେ ହାତ ଯୋଡ଼ି କରି, କରୁଣାର ବର୍ଷା ଟିକେ ଦେ ଗୋ ଝରେଇ। ମୁଇଁ ଡାକୁଛେଁ ତୋତେ ହାତ ଯୋଡ଼ି କରି, କରୁଣାର ବର୍ଷା ଟିକେ ଦେ ଗୋ ଝରେଇ। ଜଗତ ଜନନୀ ତୁଇ ମହିଷମର୍ଦ୍ଦିନୀ ମହାମାୟା, ମହାମାୟା, ମହାମାୟା। ସଖା ହୋ, ଅଭୟା, ତୋର ଛୁଆକେ କରବୁ ଗୋ ଦୟା ମା ଅଭୟା, ତୋର ଛୁଆକେ, ଏ ଛୁଆକେ କରବୁ, କରବୁ, କରବୁ ଗୋ ଦୟା। ସଖା ହୋ, ଆର୍ କେନ୍ତା ହେଇଛେ ଜାନିଛ? ଆର୍ ଅନ୍ଧାର ରାତି ମୁଇଁ ବାହାର ଚାଲୁଥିଲେ ଗୋ, ଡରେ ଭାଙ୍ଗି ଦେବୁ ଆସି। ଆଖି ଲୁହ ଦୁଖେ ଝରି ଗଲେ ମାଗୋ, ପନତେ ଦେବୁ ତୋର ପୁଛି। ମନର କଥାକେ ଗୋ କହେବାର ଆଗରୁ ବୁଝି ପକାସୁ ମା ତୁଇ। ସେଥିଲାଗି ତତେ ସାରା ଦୁନିଆଥି କହେସନ୍ ମମତାମୟୀ। ନାଇଁ ଜାନି ଗୋ ମୁଇଁ ପୂଜା ଆରାଧନା, ଜାନିଛେ ଖାଲି ଗୋ ତୋର ଭକ୍ତି ଭାବନା। ନାଇଁ ଜାନି ଗୋ ମୁଇଁ ପୂଜା ଆରାଧନା, ଜାନିଛେ ଖାଲି ଗୋ ତୋର ଭକ୍ତି ଭାବନା। ଜଗତ ଜନନୀ ତୁଇ ମହିଷମର୍ଦ୍ଦିନୀ ମହାମାୟା, ମହାମାୟା, ମହାମାୟା। ସଖା ହୋ ଅଭୟା, ତୋର ଛୁଆକେ କରବୁ ଗୋ ଦୟା ମା ଅଭୟା, ତୋର ଛୁଆକେ, ଏ ଛୁଆକେ କରବୁ, କରବୁ, କରବୁ ଗୋ ଦୟା। ସଖା ହୋ, କଥାରେ ଅଛେ ସଖା, ମାତା ପିତା ଠାରୁ ବଡ଼ ଦେବତାକେ ସ୍ୱର୍ଗରେ ଯେ ନାହିଁ। ତାଙ୍କରି ଆଶିଷ ସହାୟକ ସିନା। ବିପଦ ତରିବା ପାଇଁ। ସଖା ହୋ, ଏ ପୃଥିବୀ ପୃଷ୍ଠରେ ଯେତେ ବି ଦେବାଦେବୀ ଅଛନ୍, ଯେତେ ବି ଭଗବାନ ଅଛନ୍, ଆଚ୍ଛା, ଆଚ୍ଛା। ସମସ୍ତଙ୍କନୁ ବଡ଼ ଦେବତା କେ ଜାନିଛ? ବଡ଼ ଦେବତା କିଏ ହୋ? ଯେ ଆମକୁ 10 ମାସ 10 ଦିନ ଗର୍ଭରେ ଧରିକରି ଜନ୍ମ ଦେଇଛେ, ହଁ। ଯେ ଆମକୁ ଛୋଟରୁ ବଡ଼ କରିଛେ, ହଁ। ଯେ ଆମକେ ଦୁଇ ମୁଠା ଖାଇବାରକେ ଦେଇଛେ, ହଁ। ସେ ହଉଛନ୍ ଆମର ମା ଏବଂ ବାପା। ମା ବାପା। ସଖା ହୋ, ସେ ମା ବାପା ଏକା ଆମର ପ୍ରକୃତ ଭଗବାନ ଏ। ସଖା ହୋ, ଯେହେତୁ ଏ ମଞ୍ଚରେ ଅଛୁଁ, ସେ ମା ବାପାର ନାଁ ଟିକେ ଧର୍ମା। ମା ବାପା। ଯେତେବେଲେ ମା ବାପା ଗୁଟେ ଛୁଆକେ ଜନ୍ମ ଦେସନ୍, କାଣା ଭାବି କରି ଜନ୍ମ ଦେସନ୍ ଜାନିଛ? କାଣା ଭାବି କରି? ଯେତେବେଲେ ଆମେ ବୃଦ୍ଧା ଅବସ୍ଥାରେ ଥିମୁ, ମୋର୍ ଛୁଆ ମତେ ଥିର୍ ପାଏନ୍ ଟିକେ ଦେବା। ଆର୍ ଯେତେବେଲେ ଆମେ ମୃତ୍ୟୁ ଶଯ୍ୟାରେ ଯିମୁ, ମୋର୍ ଛୁଆ ଆମକେ ମୁଖାଗ୍ନି ଟିକେ ଦେଇଦେବା ବେଲେ ଆମେ ମୁକ୍ତି ପାଇଯିମୁ ବୋଲସନ୍। ସଖା ହୋ, ସେଥିର୍ ଲାଗି ସେ ମା ବାପା ଆମର୍ ଲାଗି କେତେ ଦୁଃଖ କଷ୍ଟ କରିଛନ୍। ଆଜି ଏ ମଞ୍ଚରେ ଟିକେ କହେମା ସଖା। କହିଦେ। କହିଦେମା ନାଇଁ କେଁ? କହ ରେ ବା। ହଁ, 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 ହଁ। ଆଚ୍ଛା, ଆଚ୍ଛା। ହଁ, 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 ହଁ। ସୁନ୍ଦର ସୁନ୍ଦର ମହୁର ମଧୁର, ସୁନ୍ଦର ସୁନ୍ଦର ମହୁର ମଧୁର, ଆପଦେ ବିପଦେ ସାହା ସେ ଦୁଇନା। ସଖା, ସୁନ୍ଦର ନୁ ବି ବହୁତ ସୁନ୍ଦର, ଆର୍ ମହୁ ନୁ ବି ବହୁତ ମିଠା। ସେ ଦୁଇଟା ନା କାଣା ଜାନିଛ? ଦେଖୁଛ, ଆମର ଚତୁଃପାର୍ଶ୍ୱରେ ବସିଛନ୍। ସଖା ହୋ, ଜଣେ ବାପା ଜଣେ ମା ରେ ମନୁଆ, ଜଣେ ବାପା ଜଣେ ମା। ଜଣେ ବାପା ଜଣେ ମା ରେ ମନୁଆ, ଜଣେ ବାପା ଜଣେ ମା। ସଖା ହୋ, ଯେତେବେଲେ ଆମେ ଜନ୍ମ ହେସୁଁ ସଖା, ସେତେବେଲେ କେନ୍ତା ହେସି ଜାନିଛ? ଇ ଆମର୍ ମା ବାପା ମାନେ ଏକା ଆମକେ ଛୋଟରୁ ବଡ଼ କରିଛନ୍। ଯେତେବେଲେ ତମେ ଜନ୍ମ ହେସ, ଖାଇ ଶିଖି ଜାନିଥିସ କେଁ? ନାଇଁ ହୁଏ। ସଖା ହୋ, ତମେ ନିଜର ହାତେ ଖାଇ ପାରସ କେଁ? ନାଇଁ ହୁଏ। ନିଜର ଗୁଡ଼େ ଚାଲି ପାରସ କେଁ? ହେଟା ମା ବୁଆ କେ। କିନ୍ତୁ ମା ବାପା ମୋର୍ ଛୁଆ ଚାଲି ନାଇଁ ପାରବାର୍ ବୋଲିକରି, ମୋର୍ ଛୁଆ ଛୋଟ ଅଛେ ବୋଲିକରି ଆମକେ ନିଜର ଖାକେ ଧରିକରି ଦୁନିଆ ବୁଲେଇଛନ୍ ସଖା। ଆହା। କେନ୍‌କେ ପାନି ନେଇ ଗଲେ ଭି ମୋର୍ ଛୁଆକେ ଏକଲା ଛାଡ଼ିଦେମି ବୋଇଲେ ମୋର୍ ଛୁଆ କେନେ ହିଟି ପଡ଼ବା ବୋଲସନ୍। ହଏ, ହଏ। ସଖା ହୋ, ଆମର ସେ ଆଜ୍ଞାଟେ ଆସିକରି ଆମର କୃଷ୍ଣ କଳାରେ ମନମୁଗ୍ଧ ହେଇକରି କିଛି ଭାରତୀୟ ମୁଦ୍ରା ପ୍ରଦାନ କରିଛନ୍। ମା ମାତୃଶକ୍ତି, ମା ଜଗତ ଜନନୀ ତାଙ୍କୁ ଘଣ୍ଟ ଘୋଡ଼େ ରଖନ୍ତୁ ବୋଲି ଆନନ୍ଦ ଏକବାର। ତାଙ୍କୁ କାଣା ଆଶୀର୍ବାଦ ଦେମା ସଖା, ସେମାନେ ଆମନୁ ବଡ଼େ, ତାଙ୍କର ଆଶୀର୍ବାଦ ମତେ ପ୍ରାପ୍ତ ହଉ ବୋଲି ଆନନ୍ଦ ଏକବାର। ହରି ବୋଲ। ଆହୁରି ବାରେ। ହରି ବୋଲ। ସଖା ହୋ, କେନ୍ତା ହେଇଥିସି ଜାନିଛ? କେନ୍ତା ସେ? ଆରେ ମୋର ଧନ ମୋର ସୁନା ରାନୀ ବୋଲି ମା ଖେଲାଉଥିସନ୍ ଘରେ ଘରେ ହୋ ସତେ, ମା ଖେଲାଉଥିସନ୍ ଘରେ। ଆରେ ମୋର ଛୁଆ କୁଟୁମ ଖାଇବେ ବୋଲି ବାପା ଭିଜୁଥିସନ୍ ଝାଲେ ବାହାରେ ସତେ, ହେ ବାପା ଭିଜୁଥିସନ୍ ଝାଲେ। ଆରେ ମୋର ଧନ ମୋର ସୁନା ରାନୀ ବୋଲି ମା ଖେଲାଉଥିସନ୍ ଘରେ ଘରେ ହୋ। ସତେ ମା ଖେଲଉଥିସନ୍ ଘରେ। ଆରେ ମୋର୍ ଛୁଆ କୁଟୁମ୍ ଖାଏବେ ବୋଲି ବାପା ଭିଜୁଥିସନ୍ ଝାଲେ, ବାହାରେ ସତେ ବାପା ଭିଜୁଥିସନ୍ ଝାଲେ। ଚାତି ଚିନି ମା ଯେନ୍ କ୍ଷୀର୍ ଖୁଆଇଛେ, ମୁଡ଼ର୍ ଝାଲକେ ବାପା ହେଟୁଣା ଯେନ୍ ମାରିଛେ, ଇ କଥା ନୁହେଁ ସେ ନୁଆ ରେ ମନୁଆ। ସଖା ହୋ, ସଖା ହୋ, ବାପାକେ ଯେତେ ବି ଜର୍ ଆନୁଥିଲେ ବି ସକାଲେ ଉଠିକରି କାମ କରି ଯିବେ, କାହେଲେ ଜାନିଛ? ଯଦି ଆଜକା ମୁଇଁ କାମ କରି ନାଇଁ ଯିମି ବୋଲେ, ମୋର୍ ଛୁଆ କୁଟୁମ୍ କେନ୍ତା କରବେ? ମୋର୍ ଛୁଆ ଯେନ୍ ସ୍କୁଲେ ପାଠ ପଢୁଛେ, ଯେନ୍ କଲେଜରେ ପାଠ ପଢୁଛେ, ମୁଇଁ କେନ୍ତେ କରି କାହାକେ 10-5 ଦେମି ବୋଲସନ୍? ନାଇଁ, ନାଇଁ, ତୋର ଦାୟା ମାୟା ବନେ ଅଛେ, ସଖା। ସଖା ହୋ, ମା କେନ୍ତା କରସନ୍ ଜାନିଛ? ତାଙ୍କର ଯେତେ ବି କାମ ବୁତା ଥିଲେ ବି, ସେ କାମ ବୁତାକେ ଛାଡ଼ି ଦେବେ। ଟିକେ ଯଦି ବି ତମେ କାନ୍ଦଲ ବୋଲେ, ମା ଗୋ, ମୋର୍ ରାନୀ କାନ୍ଦୁଛେ ବୋଲବେ ଆର୍ ନିଜର କୁଲେ ଧରି ପକାବେ। ଆହା। ଏତେ ପ୍ରେମ ତମକେ କିଏ କରବା ଜାନିଛ ସଖା? ସେ ମା ବାପା ଏକା କରବେ। ସଖା ହୋ, ଜଣେ ବାପା ଜଣେ ମା ରେ ମନୁଆ, ଜଣେ ବାପା ଜଣେ ମା। ଜଣେ ବାପା ଜଣେ ମା ରେ ମନୁଆ, ଜଣେ ବାପା ଜଣେ ମା। ସଖା ହୋ, ମା ବାପାର କାଣା କରସନ୍ ଜାନିଛ? ସଖା ହୋ, ଯେତେବେଲେ ସଖା ଆଘର କାଲେ ଦୁଲି ବୋଲବାର ଜିନିଷ ନାଇଁ ଥି, ଏଛନି କେତେ ପ୍ରକାରର ଦୁଲି ଆସଲାନ ଜାନିଛ? ଏ ବାନି କହନ, ସର୍କସ ଦେଖିଯିବୁ କି? ମୀନା ବଜାର ବୁଲି ଯିବ ବୋଲେ ଲେହଟି ଦୁଲି, ଡିସ୍କୋ ଡ୍ୟାନ୍ସ, କେତେ ପ୍ରକାରର ଦୁଲି ଆସଲାନ। ଆଘୁ ଦୁଲି ବୋଲବାର ଜିନିଷ ନାଇଁ ଥି। ସେ ମା ମାନେ, ସେ ବାପା ମାନେ ଆମକେ କେନ୍ତା କରୁଥିଲେ ଜାନିଛ? ନିଜର କୁଲେ ବସେଇ କରି ସେ ମା ମାନେ ଆମକେ ଦୁଲେଇଛନ୍। କେନକେ ଯାତ୍ରା ଦେଖି ଯିବ ବେଲେ, ଭାଇଲ ମୋର୍ ଛୁଆ ହୋଯିବା। ଆ ତ ବାପା, ମୋର୍ ମୁଡ଼େ ଟିକେ ବସବୁ ଆର୍ ଯାତ୍ରା ଦେଖବୁ। ଆ ତ ମୋର୍ ଧନ, ମୋର୍ ଖନ୍ଧେ ଟିକେ ବସିକରି ଯାତ୍ରା ଦେଖବୁ, ନାହେଲେ ହଜି ଯିବୁ ବୋଲସନ୍। ସଖା ହୋ, କହ, କହ। ମୁଇଁ ଯାତ୍ରା ନାଇଁ ଦେଖି ଯିବାର କେ। ସତେ କେଁ? ଯାତ୍ରା ନାଇଁ ଦେଖି ଯିବାର ବେଲେ କାଣା ଜାନବ? ସତେ କେଁ? ସଖା ହୋ, ତମକେ ଭି ସେ ମା ଆର୍ ସେ ବାପା ଜନ୍ମ ଦେଇଛନ୍, ଜାନଲ? ଆର୍ ତମକେ ଭି ହେନ୍ତା କରି କରି ଏଡ଼କିରୁ ଏଡ଼କି କରିଛନ୍। ଆର୍ ଇଟା ତମର ବଲେ ନାଇଁ ସେ, ତମର ମା ବାପା ଜନ୍ମ ଦେଲେ ବୋଲି କରି ଆଜିକେ ଏଇ କାମ କରି ପାରୁଛ, ନା ହେଲେ କାହିଁ ପାଇଲ? ସଖା ଓ। ଏଇଟା ଆମର ଗୁରୁ କରୁଣା ରେ। ସତେ କେଁ? ସେଟା ବାପା ନାଇଁ ସେ ଭାଇ? ସେଟା ତ ବାପା ନା? ବାପା ଯେ ଗୁରୁ, ଗୁରୁ ତୁଲ୍ୟ ନା ଧର୍ମ ନା। କେନ୍ଥି କରି ବାପା ଏ? ସଖା ହୋ। ହଁ, ହଁ। ଦୁଇଟା ମେଲୋଡି ଚଲୁଛେ। ସତେ କେଁ? କାହାର ବଲେ? ତମର ମା ବୁଆର ବଲେ କି ତମର ବଲେ? ମା ବାପା। ହେଥିର୍ ଲାଗି ତ ସଖା। ଆର୍ କେନ୍ତା ହେସି ଜାନିଛ? ଆର୍ ଛୁଆକେ ସକଲି ଲରି ଗୀତ ଗାଇ ମା ଦୁଲାସନ୍ ଦୁଲ ପଟା, ଖରା ହୋ ସତେ ମା ଦୁଲାସନ୍ ଦୁଲ ପଟା। ଆରେ ଯାନି ଯାତରାକେ ଦେଖି ଗଲେ ସତେ ଖନ୍ଦେ ବସେଇଥିସନ୍ ବାପା, ବାହାରେ ସତେ ହିମୁଡ଼େ ବସେଇଥିସନ୍ ବାପା। ଆରେ ଛୁଆକେ ସକଲି ଲରି ଗୀତ ଗାଇ ମା ଦୁଲାସନ୍ ଦୁଲ ପଟା, ଖରା ହୋ ସତେ ମା ଦୁଲାସନ୍ ଦୁଲ ପଟା। ଆରେ ଯାନି ଯାତରାକେ ଦେଖି ଗଲେ ସତେ ଖନ୍ଦେ ବସେଇଥିସନ୍ ବାପା, ବାହାରେ ସତେ ହିମୁଡ଼େ ବସେଇଥିସନ୍ ବାପା। ଛୁଆ ଲାଗି ବାପା ହୋ କେତେ ଦୁଃଖ ସହୁଛେ। ପଢ଼ି ଯା ଧନ ବୋଲି ମା ମନ ଧରୁଛେ। ଛୁଆ ଲାଗି ବାପା କେତେ ଦୁଃଖ ସହିଛେ। ପଢ଼ି ଯା ଧନ ବୋଲି ମା ମନ ଧରୁଛେ। ପଦ ଯୋଡ଼େ ରାମ ସୁନାର ମନୁଆ। ସଖା ହୋ, ସଖା ହୋ, ଯେବେ ଯେବେ ଆମକେ ବିପଦ ଆପଦ ପଡ଼ିଛେ, ସେ ମା ବାପା ଏକା ଆମକେ ସାହାଯ୍ୟ ହେଇଛନ୍। ହେ ଲକ୍ଷ୍ମୀ ମନ୍ଦିରକେ ଯିବ କି କେନ୍ ମହାଦେବ ମନ୍ଦିରକେ ଯିବ, ଯେନ୍ ମହାପ୍ରଭୁକେ ତମେ ଅଧିକା ମାନୁଛ ହୋ, ହେ ଭଗବାନ, କଲେଜ ଯାଉଥିଲି ଆର୍ ମୋର୍ ସାଇକେଲଟା ହେ ବାଟେ ନ ପଞ୍ଚର ହେଇଗଲା। ଆଁ? ହେ ପ୍ରଭୁ ଶିବ ବାବା। ମତେ 100 ଟଙ୍କା ଦିଅ ବୋଇଲେ ଦେବେ କାଁ? ଦେବେ? କିନ୍ତୁ ସେହି ସମୟରେ ମା ବାପାକେ ଖାଲି ଥରେ କହେବ, "ବାପା ଗୋ, ମୋର୍ ସାଇକେଲର ଚକା ପଙ୍କଚର ହେଇଯାଇଛେ, ମତେ ଖାଲି କିଛି ନାଇଁ 50 ଟଙ୍କା ପଠେଇଦିଅ" ବଲବ, ତମମାନକେ 100 ଟଙ୍କା ପଠେଇଦେବେ। କାଁ ହେଲା ଯେ ଜାନିଛ? ଯଦି ସାଇକେଲଟେ ପଙ୍କଚର ହେଇଛେ ବୋଇଲେ ମୋର୍ ଛୁଆ ବାଟେ ଘାଟେ କେନେ ଅଟକି କରି କାଣା ଟିକେ ହେଲେ ତ ଖାଏବା, ନାହେଲେ ଭୁକେ ଥିବା ବୁଆ ବଲବେ। ଯେ ଆଘ କାଲ ସିନା, ଏଭେ ସିନା ଚଲୁଥିଲା ଫୋନ ପେ। ଆଘ କାଲେ କାଣା କରୁଥିଲେ? ଆଘର କାଲେ ନିଜେ ନେଇ ଦଉଥିଲେ, ଜାନଲ, ଚାଲି କରି। ସଖା ହୋ, ସେ ମା ବାପା ନିଜର ପେଟକେ ମାରି କରି ଆମକେ ଦୁଇ ମୁଠା ଖାଇବାରକେ ଦେଇଛନ୍, ନିଜେ କଞ୍ଚାରେ ଶୁଇକରି ଆମକେ ସୁଖାରେ ଶୁଏଛନ୍। ଆମର ସପନ ଲାଗି ବୋଲି କରି ମା ବାପା ନିଜର ସପନକେ ଭୁଲି ଯାଇଛନ୍। କିନ୍ତୁ ଏଛିନି କାଣା ହଉଛେ ଜାନଛ ସଖା? ନିଜର ଜୀବନକେ ଯଦି ନିଜର ପତ୍ନୀ ପଲେଇ ଆଉଛେ ବେଲେ ଆମେ ମା ବାପା ଡାକବାର ଛାଡ଼ି କରି କାଁ ବୋଲୁଛେ ଜାନଛ? ଏ ବା, ବୁଢ଼ା ବୁଢ଼ୀ। ବୁଢ଼ୀକେ ଥିର ଦେଲୁ ଭାଇ ରେ ଓମକାର ମା ବୋଲୁଛେ। ହାଁ? ନିଜର ମା ବାପାକେ, ଯିଏ ଆମକେ ଜନ୍ମ ଦେଇଛେ, 10 ମାସ 10 ଦିନ ଗର୍ଭରେ ଧରି କରି, ତାହାକେ ଭୁଲି ଯାଉଛୁ ଆମେ। ମୋର୍ କଥା ଶୁନ ସଖା। କହ, କହ। ଆମରଟା, ମୁଇଁ 35 ତାରିଖ ମ୍ୟାରେଜ କଲି ବଲ ତ। ହଁ। ଗଲା 35 ତାରିଖ। ସତେ କେଁ? ଯଦି ନି ହେବା ତାହେଲେ ବଲ ତ। ଆମର ମ୍ୟାଡାମ କାଁ ବୋଇଲେ ଜାନଛୁ? କାଁ ବୋଇଲେ? ଆଗୋ, ହେ ବୁଢ଼ା, ବୁଆ ଯେନ୍ ପିଇ କରି ଆଉଛେ ଯେ ବୁଆ ଯେନ୍ତା କରୁଛେ ଗୋ, ଆଗୋ, ହେନ୍ତା ବୋଲେ ଯେ ମୁଇଁ ତ ରହବା ନି ବୋଇଲି। ସତେ କେଁ? ମୁଇଁ ତ ବାହାରେ ଦିନ କାଟୁଛେ। ହେନ୍ତା ହେଲେ ହେ ବୁଢ଼ା ବୁଢ଼ୀକେ ଅଲଗା କରିଦିଏ ବୋଇଲ କାଁ? କେ? ଅଲଗା କରିଦିଏ ବୋଇଲ? କାହାକେ? ତମର ମ୍ୟାଡାମକେ ହୋ। ମ୍ୟାଡାମ ହେନ୍ତା ବୋଇଲେ ହେଲେ ଚଲବା କେଁ? ସତେ କେଁ? ଯେ ବୁଝି ପାରୁଛେ ସେ ଏକା ବୁଝବା ସଖା। ହଁ ତ। ସମସ୍ତଙ୍କର ଋଣ ଛୁଟି ପାରବ, ମାତା ପିତା ଋଣ କେଭେ ବି ଛୁଟି ନାଇଁ ପାର। ମାତା ପିତା ନି ବୋଲବ, ଓଡ଼ିଆରେ କହେବ। ମରବାର ପର୍ଯ୍ୟନ୍ତ ନିଜର ମା ବାପା ଋଣ କେଭେ ବି ଛୁଟି ନାଇଁ ପାର ସଖା। ମା ବାପା ବୋଲବ। ସଖା ହୋ, ଜଣେ ବାପା ଜଣେ ମା ରେ ମନୁଆ, ଜଣେ ବାପା ଜଣେ ମା। ଜଣେ ବାପା ଜଣେ ମା ରେ ମନୁଆ, ଜଣେ ବାପା ଜଣେ ମା। ସଖା ହୋ, ଗୁଟେ ବାପାଟେ ଆସିକରି ଆମର କୃଷ୍ଣ କଳାରେ ମନମୁଗ୍ଧ ହେଇକରି କିଛି ଭାରତୀୟ ମୁଦ୍ରା ପ୍ରଦାନ କରିଛନ୍। ତାଙ୍କର ଆଶୀର୍ବାଦ ସଦା ସର୍ବଦା ଆମର ଉପରେ ରହୁ ବୋଲ ଆନନ୍ଦେ ଏକବାର। ସେ ମା ମାତୃଶକ୍ତି ତାଙ୍କୁ ମଙ୍ଗଳ କରନ୍ତୁ ବୋଲ ଆନନ୍ଦେ ଏକବାର। ଆହୁର୍ବାରେ। ସଖା ହୋ, ସେଥିର୍ଲାଗି କାଣା କହିଛେ ଜାନଛ ସଖା? ଜଞ୍ଜାଳ ଜାଳ ରୂପିଣଂ କାଳ ରୂପିଣଂ ଧୀବରା, ସଂସାର ସିନ୍ଧୁ ରୂପିଣଂ ମୀନ ରୂପିଣଂ ମାନବା। ସଖା ହୋ, ଜଞ୍ଜାଳ ଜାଳ ରୂପିଣଂ କାଳ ରୂପିଣଂ ଧୀବରା। ଇ ଚତୁଃପାର୍ଶ୍ୱରେ ତମେ ଯାହା କିଛି ବି ଦେଖୁଛ, ଇଟା ହଉଛେ ଗୁଟେ ମାୟା ଜାଲ। କେନ୍ଟା ମାୟା ଜାଲ? ଇ ଚତୁଃପାର୍ଶ୍ୱରେ ତମେ ଯାହା କିଛି ବି ଦେଖୁଛ, ଯେତେ ବି ଜିନିଷ ଦେଖୁଛ, ସବୁ ହଉଛେ ଗୁଟେ ଗୁଟେ ମାୟା ଜାଲ। ଇ ସବୁ ମାୟା ଜାଲ ନି ସେ, ଇଟା ହଉଛେ ମାୟା ଜାଲ, ଯେନ୍ ଇଟା ଟନା ହେଇଛେ ଏଟା। ନାଇଁ ହୋ ସଖା, ଇ ସବୁ ହଉଛେ ମାୟା ଜାଲ। ଇଟା ମାୟା ଜାଲ ବୋଲି ଭାବୁଛ କେଁ? ଇ ସବୁ ହଉଛେ ଗୁଟେ ମାୟା ଜାଲ, ଯେନ୍ଥିରେ ସେ ନିରାଶ ସ୍ରଷ୍ଟା ପ୍ରଭୁ ଆମକେ ପକେଇ ଦେଇଛନ୍। ହଁ। ସଖା ହୋ, ଜଞ୍ଜାଳ ଜାଳ ରୂପେଣ କାଳ ରୂପେଣ ଧୀବରା, ସଂସାର ସିନ୍ଧୁ ରୂପେଣ ମୀନ ରୂପେଣ ମାନବା। ଇ ମାୟା ସଂସାରରେ ସେ ଧୀବର କେ ଜାନିଛ? ସେ ହଉଛନ୍ ପରମେଶ୍ୱର ପରମାତ୍ମା ନିରାଶ ସ୍ରଷ୍ଟା ପ୍ରଭୁ। ଏବଂ ସେମାନେ ଆମର ଇ ସଂସାରକେ କାଁ ବୋଲୁଛନ୍ ଜାନିଛ? କାଁ ବୋଲୁଛନ୍? ମଲେ ଗୁଟେ ଛୋଟିଆ ସମୁଦ୍ର ସାଙ୍ଗେ ସମାନ ବୋଲୁଛନ୍। ସମୁଦ୍ର ସାଙ୍ଗେ ସମାନ ବୋଲୁଛନ୍। ହଏ, ହଏ। ଆର୍ ଏଇଠାରେ ଯେତ୍କି ବି ଆମେ ମାନବା ମାନେ ଉପସ୍ଥିତ ହେଇଛୁଁ, ହଁ, ଆମକେ ଗୁଟେ ଗୁଟେ ମାଛ ବୋଲି ଭାବୁଛନ୍। ବୋଲେ ସେ ଡଣ୍ଡେ ଝୁରି। ହେଁ? ଡଣ୍ଡେ ଝୁରି। ସେ ଛୋଟ ଛୋଟଟା ହୋ, ଯେନ୍ତା ଟିକେ ପାନି ବି ଫଡ଼ଫଡ଼ାସି, ଆର୍ ବାହାରକେ ଗଲେ ପଟ ମରି ଯାଏସି। ସଖା ହୋ। କିନ୍ତୁ ଯେତେବେଲେ ଧୀବର ସମୁଦ୍ରକେ ମାଛ ମାରି ଯାଏସନ୍, ତାକର ଗୁଟି ଜାଲ ଯେତେବେଲେ ଏନ୍ତା କିନ୍ଦର କରି ସମୁଦ୍ରରେ ପକେଇ ଦେସନ୍, ଯେତେ ବି ମାଛ ମାନେ ଥିସନ୍, ସମସ୍ତେ ସେ ଜାଲେ ପଡ଼ି ଯାଏସନ୍। କିନ୍ତୁ ଚାଲାକ ମାଛ କେ ଜାନିଛ? ଯେ ଆସିକରି ଧୀବରର ଗୋଡ଼ ତଲେ ଶରଣ ପଶବା। ଧୀବରର ଗୋଡ଼ ତଲେ କେଭେ ଜାଲ ପଡ଼ସି ଭେଲ? ନାଇଁ ପଡ଼େ। ହେତ୍କି ଏରିଆରେ ପଡ଼ବା। ଆଁ? ଇ ଶ୍ଲୋକ ସମସ୍ତେ କହେସନ୍, କିନ୍ତୁ ଇଟା କେନ୍ତା କଲେ ଆମେ ସେ ଧୀବରର ଗୋଡ଼ ତଲେ ନାଇଁ ପଡ଼ମା, ସେଟା କେହି ନାଇଁ କହନ୍। ହଁ, ହଁ। ସଖା ହୋ। ତ ସଖା, ମନ କାଁ ବୋଲୁଛେ ଜାନିଛ? ମନ କାଁ ବୋଲୁଛେ? ଇ ଜାଲେ ନାଇଁ ପଡ଼ବୁ ରେ ମନ, ଧୀବରର ଗୋଡ଼ ତଲକେ ଆ। କେ ରେ? ଇ ଜାଲେ କେଭେ ବି ନାଇଁ ପଡ଼ବୁ। ଜାଲେ ଯଦି ଥରେ ପଡ଼ିଗଲୁ, ବୋଲେ ଜାଲେ ଘାଣ୍ଟି କରି ମାୟାରେ ବାୟା ହେଇଯିବୁ। ବାହାରି ବି ନାଇଁ ପାରୁ କି ଭଗବାନଙ୍କର ନାଁ ବି ଧରି ନାଇଁ ପାରୁ ବୋଲୁଛେ। ଆର୍ ମୁକ୍ତି କେନ ପାଇବୁ ବୋଲୁଛେ। ସଖା ହୋ, ଇ ଜାଲେ ନାଇଁ ପଡ଼ବୁ ନ ରେ ମନ, ଆରେ ନାଇଁ ପଡ଼ବୁ ନ ରେ ମନ, ଧୀବରର ଗୋଡ଼ ତଲକେ ଆ। ଆରେ ଜାଲେ ପଡ଼ିଗଲେ ତୁଇ ତରକାରୀ ହେବୁ। ଯଦି ଜାଲେ ପଡ଼ିଗଲୁ ବୋଲେ କେନ୍ତା ହେବୁ ବୋଲୁଛେ ଜାନିଛ? ପୁରା ଘାଣ୍ଟ ତରକାରୀ। ସଖା ହୋ, ଆରେ ଜାଲେ ପଡ଼ିଗଲେ ତୁଇ ତରକାରୀ ହେବୁ, ତରକାରୀ ହେବୁ, ତୁଇ ତରକାରୀ ହେବୁ। ସଖା ହୋ, ଥରେ ଯଦି ସେ ଜାଲେ ପଡ଼ିଗଲ ବୋଲେ ଧୀବର ଆହା କରବା ବୋଲୁଛ? ନାଇଁ କରେ। କା ଏଡ଼କିଟା ପଟେ ପାଇଛେ ନାଇଁ ବୋଲବାର, ଖୁସ୍ ହେଇଯିବା। ଏ ବୁଆ, ଏଡ଼େଟା, ଆଜ୍ 5 କେଜି। ସଖା ହୋ, ସେ ଧୀବର କାହାକେ ନି କରେ। ସେ କାଳ କାହାକେ ନି କରେ। ଇ ଜାଲେ, ଇ ଜାଲେ, ଇ ଜାଲେ ନାଇଁ ପଡ଼ବୁ ନ ରେ ମନ, ନାଇଁ ପଡ଼ବୁ ନ ରେ ମନ ଧୀବର। ସେ ଧୀବର, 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 ସେ ଧୀବରର ଗୋଡ଼ ତଲକେ ଆ। ସଖା ହୋ, ଆଜ୍ଞାଟେ ଆସିକରି ଆମର କୃଷ୍ଣ କଳାରେ ଏବଂ ଢୋଲିଆ କଳାରେ ମନମୁଗ୍ଧ ହେଇକରି ବହୁତ ଗୁଡ଼େ ଭାରତୀୟ ମୁଦ୍ରା ପ୍ରଦାନ କରିଛନ୍। ତାଙ୍କର ଆଶୀର୍ବାଦ ସଦା ସର୍ବଦା ମୋର ଉପରେ ରହୁ ବୋଲ ନନ୍ଦେ ଏକବାର। ହରି ବୋଲ। ଆମର ସେ ହରି ଆଜ୍ଞା, ସେମାନେ ଆସିକରି ଆମକର କୃଷ୍ଣ କଳାରେ ଏବଂ ଢୋଲିଆ କଳାରେ ମନମୁଗ୍ଧ ହେଇକରି ବହୁତ ଗୁଡ଼େ ଭାରତୀୟ ମୁଦ୍ରା ପ୍ରଦାନ କରିଛନ୍। ମା ମାତୃଶକ୍ତି, ମା ଜଗତ ଜନନୀ ତାଙ୍କୁ ଘଣ୍ଟ ଘୋଡ଼େ ରଖନ୍ତୁ ବୋଲ ନନ୍ଦେ ଏକବାର। ଆହୁର ବାରେ ସଖା ହୋ, ତାରପରେ କେନ୍ତା ହେସି ଜାନିଛ? ଯେତେବେଲେ ସେ ଜାଲେ ପଡ଼ିଯିବ, ତମକେ ମାରି କରି ଆନବେ। ତମର ଶରୀରଟା କେନ ମର୍ତ୍ତ୍ୟ ମଣ୍ଡଳରେ ଥିବା, କିନ୍ତୁ ତମର ଆତ୍ମାଟା ସ୍ୱର୍ଗରେ ଥାଇକରି କାଁ ବୋଲୁଥିବା ଜାନିଛ? କାଁ ବୋଲବା? ସଖା ହୋ, ହର ପାନି ଧୁଇ ରାତି କାତି ଛାଡ଼ୁଛନ୍ ଯେ ହେଉଛୁ କେତେ ଉସତ, ହାରେ ମନ ହେଉଛୁ କେତେ ଉସତ। ପାନି ଧୁଇ ରାତି କାତି ଛାଡ଼ୁଛନ୍ ଯେ ହେଉଛୁ କେତେ ଉସତ, ହାରେ ମନ ହେଉଛୁ କେତେ ଉସତ। ତଲେ ହଳଦୀ ତ ଦିହେଁ ସାନି ଦେଲା କେ ଭାବୁଛୁ ହେଲି ପବିତ୍ର, ହାରେ ମନ ଭାବୁଛୁ ହେଲି ପବିତ୍ର। ତତେ ଦେଖି କରି ତଲା ହାତୀ ପୂଜା ଯେ। ତୋତେ ଦେଖି କରି ତା ଲାହାତି ପୁଛେ ଯେ, ଲାହାତି ପୁଛେ ଯେ, ତା ଲାହାତି ପୁଛେ ଯେ। ସଖା ହୋ, ସଖା ହୋ, ସେ ଧୀବର ଯେତେବେଲେ ତମକେ ମାରି କରି ଆନୁଛନ୍, କାଁ ବୋଲୁଛନ୍ ଜାନିଛ? କାଁ ବୋଲୁଛେ? ଆଁ? କାଣା? ଉଦ୍ଧବର ମା, ହଁ। ଏଡ଼େଟା ପଟେ ଆଜକା ପାଇଛେ ରେ। ହଁ। କିଛି ନାଇଁ, ସିଲକେ ନେବୁ, ଟିକେ ରେଗଡ଼ି ଦେବୁ, ସଫା ସୁତର କରିଦେବୁ, ହଁ। ତେଲ ହଳଦୀ ଟିକେ ସାନି ଦେବୁ, ହଁ। ଆର୍ କିଛି ନାଇଁ, ଖାଲି ତେଲେ ଛାଡ଼ି ଦେବୁ ବୋଲୁଛନ୍। ହଁ। କିନ୍ତୁ ତମେ କାଁ ବୋଲୁଛ ଜାନିଛ? କାଁ ବୋଲୁଛ? ଯା ହୋ ଭଗବାନ, ସେ ସମୁଦ୍ରରେ କେତେ ଦିନ ଥିମି? ଯା ହୋ ଏ ପୃଥିବୀ ପୃଷ୍ଠକେ ଆସନି, ଆର୍ ସୁନ୍ଦର ସୁନ୍ଦର ଜିନିଷ ମାନେ ଦେଖି ପାରୁଛେଁ। ହଁ, ହଁ। ହଁ? ତେଲ ହଳଦୀ ଟିକେ ଯେତେବେଲେ ସାନି ଦଉଛନ୍, ହେ! ଯା ହୋ ଭଗବାନ, ଆଜି ଯେ କରି ମୁଇଁ ପବିତ୍ର ହେଲି ବୋଲୁଛନ୍। ହେ! କିନ୍ତୁ ଧୀବର କାଁ ବୋଲୁଛନ୍? କାଁ ବୋଲୁଛନ୍? ଆଜକା ଦୁଇ ଥାଲି ଭାତ ଯିବା ବୋଲୁଛନ୍। ସଖା ହୋ, ଆର୍ ତୋତେ ଦେଖି କରି ତା ଲାହାତି ପୁଛେ ଯେ। ତୋତେ ଦେଖି କରି ତା ଲାହାତି ପୁଛେ ଯେ, ଲାହାତି ପୁଛେ ଯେ, ତା ଲାହାତି ପୁଛେ ଯେ। ସଖା ହୋ, ସେଥିର୍ ଲାଗି କାଁ ବୋଲୁଛେ ଜାନିଛ? ହେତି ତ ଭାବୁଛୁ ତା ଉଲଟିଆ। ହେତି ତ ଭାବୁଛୁ ତା ଉଲଟିଆ। ହିଜାଲେ, ହିଜାଲେ, ହିଜାଲେ ନାଇଁ ପଡ଼ବୁ ନ ରେ ମନ, ନାଇଁ ପଡ଼ବୁ ନ ରେ ମନ ଧୀବର। ସେ ଧୀବର, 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 ସେ ଭଗବାନଙ୍କର ଘର ତଲକେ ଆ। ସଖା ହୋ, ଆମର ସେ ବାପାଟା ଆସିକରି ଆମର କୃଷ୍ଣ କଳାରେ ମନମୁଗ୍ଧ ହେଇକରି କିଛି ଭାରତ ମୁଦ୍ରା ପ୍ରଦାନ କରିଛନ୍। ମୋ ମାତୃଶକ୍ତି ମା ଜଗତ ଜନନୀ ତାଙ୍କୁ ଘଣ୍ଟ ଘୋଡ଼େ ରଖନ୍ତୁ ଆନନ୍ଦେ ଏକବାର। ତାଙ୍କର ଆଶୀର୍ବାଦ ମତେ ପ୍ରାପ୍ତ ହଉ ଆନନ୍ଦେ ଏକବାର। ଆହୁର ବାରେ ସଖା ହୋ। ତାରପରେ କେନ୍ତା ହଉଛେ ଜାନିଛ? ଯେତେବେଲେ ତମକେ ସେ ଧୀବର ଖାଇ ଦଉଛନ୍, କାଁ ବୋଲୁଛ ଜାନିଛ? ସଖା ହୋ, ଆର୍ ଖାଇଲା କେ ତତେ ଏଡ଼େ ବଡ଼ ଗର୍ଭେ ପଡ଼ିଲି ବୋଲି ଭାବୁଛୁ, ହାୟ ରେ ମନ ପଡ଼ିଲି ବୋଲି ଭାବୁଛୁ। ଖାଇଲା କେ ତତେ ଏଡ଼େ ବଡ଼ ଗର୍ଭେ ପଡ଼ିଲି ବୋଲି ଭାବୁଛୁ, ହାୟ ରେ ମନ ପଡ଼ିଲି ବୋଲି ଭାବୁଛୁ। ସବୁ ରସ ବସ ତାର ଦିହେ ରହି ଯାଉଛେ, ତୁଇ ମଳ ହୋଇ ବାହାରୁଛୁ, ହାୟ ରେ ମନ ମଳ ହୋଇ ବାହାରୁଛୁ। ଧୀବରର ଘର ତଲଟା ଶରଣାଗତିଟା। ଧୀବରର ଘର ତଲଟା ଶରଣାଗତିଟା, ଶରଣାଗତିଟା ଗୋ, ଶରଣାଗତିଟା। ସଖା ହୋ, ଯେତେବେଲେ ତମକେ ସେ ଧୀବର ରାନ୍ଧି କରି ଖାଇ ଦଉଛନ୍, ତମେ କାଁ ବୋଲୁଛ ଜାନିଛ? ଯା ହୋ ଭଗବାନ, ଆଜି ଯେ କରି ଭଲ୍ ଲୋକର ପେଟେ ଟିକେ ପଡ଼ଲି, ନାହେଲେ ହେ ସମୁଦ୍ରରେ ଥିନି ଯେ ମତେ କେତେ କେତେ ବଡ଼ ବଡ଼ ମାଛ ମାନେ ଗିଲି ଦଉଥିଲେ ବୋଲୁଛ। ହେ କାଦ ଗଦା ଥିନି ଯେ ବଡ଼। କିନ୍ତୁ ସକାଲ ପାଇଲେ ଧୀବର କାଁ ବୋଲୁଛନ୍? କାଁ ବୋଲୁଛନ୍? ଯାସି ସେ ବାରାଡ଼େ ଟିକେ ବଟେଇ ଦେମି ତାହାକେ ବୋଲୁଛନ୍। ହଏ, ହଏ। ମଳ ହେଇକରି ତମେ ବାହାରି ଯାଉଛ ତାକର ପେଟ ଭିତରୁ। ହଏ। ସେଥିର୍ଲାଗି ସଖା, ଏତ୍କି ଗର୍ବ ଅହଙ୍କାର କାହାର ଲାଗି ବୋଲିକରି। ହଁ। ଇ ଜୀବନ କାଲି ଥିଲା, ଆଜି ଅଛେ, ଆଉ ଦିନେକେ ନାଇଁ ବି ରହେ। ଜୀବନ ଥିଲା। ସେଥିର୍ଲାଗି ସଖା, ହଁ। ସବୁବେଲେ ସେ ଭଗବାନଙ୍କର ନାଁ ଜପୁଥ। ହଏ। ସେ ଭଗବାନଙ୍କର ଗୋଡ଼ ତଲେ ଶରଣ ପଶିଯ, ତେବେ ଯେ କରି ଇ ମାନବ ଶରୀରରୁ ତୁମେ ମୁକ୍ତି ପାଇ ପାରବ। ଇ ଜୀବ ଥିଲେ ସର୍ବ ପାଇରେ ବୋଇଲା ପରେ ମଜାଟା ହେଇ ବୋଇଲା। ସଖା ହୋ, ଆର୍ ଧୀବରର ଗୋଡ଼ ତଲଟା ଶରଣାଗତିଟା। ଧୀବରର ଗୋଡ଼ ତଲଟା ଶରଣାଗତିଟା, ଶରଣାଗତିଟା ଗୋ, ଶରଣାଗତିଟା। ସଖା ହୋ, ସେଥିର୍ଲାଗି ସଖା, ରାମ ଭଜେ କୃଷ୍ଣ ନାଉରିଆ। ରାମ ଭଜେ କୃଷ୍ଣ ନାଉରିଆ। ଇ ଜାଲେ, ଇ ଜାଲେ, ଇ ଜାଲେ, ଇ ଜାଲେ, ଇ ଜାଲେ ନାଇଁ ପଡ଼ବୁ ନ ରେ ମନ, ନାଇଁ ପଡ଼ବୁ ନ ରେ ମନ। ସଖା ହୋ, ସଖା ହୋ, ମୋର୍ ମା ବାପା ମାନେ ଗୋ, ଇ ମାୟା ଜାଲେ ପଡ଼ିକରି ବାୟା ନାଇଁ ହୁଅ। ସକାଲେ ଉଠଲେ ସେ ଭଗବାନଙ୍କର ନାଁ ଜପୁଥ। ହେ ଭଗବାନ, ହେ ମହାପୁରୁ ବୋଲ, ତେବେ ଯାଇକରି ମୁକ୍ତି ପାଇ ପାରବ। ଏନ୍ତା ଜାଲେ ବାନ୍ଧି କରି ନାଇଁ ରହ। ଇ ଜାଲେ ନାଇଁ ପଡ଼ବୁ ନ ରେ ମନ, ଧୀବରର୍ ଗୋଡ଼ ତଲକେ। ଇ ଜାଲେ, ଇ ଜାଲେ, ଇ ଜାଲେ ନାଇଁ ପଡ଼ବୁ ନ ରେ ମନ, ନାଇଁ ପଡ଼ବୁ ନ ରେ ମନ, ଧୀବର, ସେ ଧୀବର, ସେ ଭଗବାନଙ୍କର ଗୋଡ଼ ତଲକେ। ସଖା ହୋ, ଆଜ୍ଞାଟେ ଆସିକରି ଆମର କୃଷ୍ଣ କଲ୍ୟାଣ ମନ ମୁଗ୍ଧ ହେଇକରି କିଛି ଭାରତୀୟ ମୁଦ୍ରା ପ୍ରଦାନ କରିଛନ୍। ତାଙ୍କର ଆଶୀର୍ବାଦ ସଦା ସର୍ବଦା ଆମକେ ପ୍ରାପ୍ତ ହଉ ବୋଲ ଆନନ୍ଦେ ଏକବାର। ସେ ମା ମାତୃଶକ୍ତି ସଦା ସର୍ବଦା ତାଙ୍କୁ ଘଣ୍ଟ ଗୁଡ଼େ ରଖନ୍ତୁ ବୋଲ ଆନନ୍ଦେ ଏକବାର। ଆହୁରି ବାରେ। ସେଥିର୍ ଲାଗି ସଖା, ଆମର ଗୁରୁ ବାପା ହଉଛନ୍ ରାମଚନ୍ଦ୍ର ସୁନା ଆଜ୍ଞା, ତାଙ୍କ ଚରଣାରବିନ୍ଦରେ ମୋର କୋଟି କୋଟି ପ୍ରଣାମ। ସଖା ହୋ, ସେମାନେ ସବୁବେଳେ କାଣା କହେସନ୍ ଜାନିଛ? ଚିର ନୁହେଁ ତୋର ଏହି କଳେବର, ଜନ୍ମ ହେଲେ ମୃତ୍ୟୁ ସାର। ଗୁରୁ ବାକ୍ୟ ଯଦି ମାନି ନ ପାରୁଛୁ, ତାହାକୁ ନିନ୍ଦା ନ କର। ସଖା ହୋ, ଆମର ଇ ଜୀବନ ଆର୍ ଯୌବନ ସବୁଦିନ ଲାଗି ନାଇଁ ସେ। ଇଟା ହଉଛେ ଗୁଟେ ପାନିର୍ ଫଟକା। ପାନି ଫୁଟକା ନି ସେ, ଇଟା ଫୁକା। ସତେ କେଁ? ହାବା ଦେଇ ବୋଲେ ଫୁଲି ଯିବା। ସଖା ହୋ, ସେ ଫୁକା କେତେବେଲେ ଫାଟି ଯିବା ଯେ ନିଜେ ବି ନାଇଁ ଜାନି ପାର। ତମର ମୃତ୍ୟୁ କେନ୍ଥି ଅଛେ ଯେ ତମେ ବି ନାଇଁ ଜାନି ପାର। ସଖା ହୋ, ଚିର ନୁହେଁ ତୋର ଏହି କଳେବର, ଜନ୍ମ ହେଲେ ମୃତ୍ୟୁ ସାର। ଗୁରୁ ବାକ୍ୟ ଯଦି ମାନି ନ ପାରୁଛୁ, ତାହାକୁ ନିନ୍ଦା ନ କର। ତମେ ଯଦି କେବେ କାହାକେ ଗୁରୁ ବୋଲି ମାନିଛ, ତାଙ୍କର ଶରଣରେ ଯାଇଛ, ସେମାନେ ଯେନ୍ କଥା କହୁଛନ୍, ସେଟା ଏକା ମାନ, ତେବେ ଯେ କରି ତମେ ଭଲ୍ ମଣିଷଟେ ହେଇପାରବ। ଗୁରୁଦ୍ରୋହୀ ନାଇଁ ହେବ। ଗୁରୁଦ୍ରୋହୀ କେବେ ନାଇଁ ହେବ। ଆର୍ ପ୍ରୋଗ୍ରାମ ଗୁରୁଦ୍ରୋହୀ ଯଦି ହେଲ, କାଣା ହଉଛେ? ପଲେଇ ତ ଯିବ, କେତେ ବଢ଼ିଆ କଥା। ଏ, ମୋର୍ ଆଡ଼େ ଦେଖ। ପ୍ରୋଗ୍ରାମ ଯାଉଛନ୍ ଆର୍ ବାନ୍ଧି ହେଇକରି ପେନସନ ଖାଉଛନ୍। ସଖା ହୋ, ପଲେଇ ତ ଯିବ ଗୁରୁଙ୍କନୁ, କିଛି କଥା ନାଇଁ ସେ। କିନ୍ତୁ ଲାଷ୍ଟକେ ବାପା, ମୋର୍ ଏନ୍ତା ଅସୁବିଧା ହେଇଗଲା ବୋଲବ। ଗୁରୁଙ୍କର ଶରଣକେ ଆସଲ କି ନି? ତ କାଁ ହେଲା ଯେ ଏତ୍କି ଗର୍ବ କରବାର ପଲାବ ହୋ ସଖା? ଯେ ଯେନ୍ତା କର୍ମ ଯେ ଗର୍ବ କରବ ସେ ଖର୍ବରେ ପଡ଼ବ। ସଖା ହୋ, ସେଥିର୍ ଲାଗି କାଣା କହିଛେ ଜାନିଛ? ଆର୍ ଚିର ନୁହେଁ ତାର ଏହି କଳେବର, ଜନ୍ମ ହେଲେ ମୃତ୍ୟୁ ସାର। ଆରେ ଗୁରୁ ବାକ୍ୟ ଯଦି ମାନି ନ ପାରୁଛୁ, ଆରେ ତାହାକୁ ନିନ୍ଦା ନ କର। ସଖା ହୋ, ମାନ ବାକ୍ ଆଜ୍ଞା, ସେ ଆଜ୍ଞା ଆସିକରି ଆମର କୃଷ୍ଣ କଳାରେ ମନମୁଗ୍ଧ ହେଇକରି କିଛି ଭାରତୀୟ ମୁଦ୍ରା ପ୍ରଦାନ କରିଛନ୍। ତାଙ୍କର ଆଶୀର୍ବାଦ ସଦା ସର୍ବଦା, ତାଙ୍କର ଜ୍ଞାନ ସଦା ସର୍ବଦା ମୋର ଉପରେ ରହୁ ବୋଲ ଆନନ୍ଦେ ଏକବାର। ତାଙ୍କ ଚଲା ପଥରେ ମା ମାତୃଶକ୍ତି ମା ଜଗତ ଜନନୀ ଘଣ୍ଟ ଗୁଡ଼ିକ ରଖନ୍ତୁ ବୋଲ ଆନନ୍ଦେ ଏକବାର। ଆହୁରି ବାରେ ତ ସଖା ହୋ, କାଣା କହୁଛନ୍ ଗୁରୁ ବାପା, ଟିକେ କହିଦେମା ନାଇଁ କେଁ? ଆର୍ ଚିର ନୁହେଁ ତାର ଏହି କଳେବର, ଜନ୍ମ ହେଲେ ମୃତ୍ୟୁ ସାର। ଆର୍ ଗୁରୁ ବାକ୍ୟ ଯଦି ମାନି ନ ପାରୁଛୁ, ତାହାକୁ ନିନ୍ଦା ନ କର। ତାର ଚିର ନୁହେଁ ତାର ଏହି କଳେବର, ଜନ୍ମ ହେଲେ ମୃତ୍ୟୁ ସାର, ମନୁଆରେ ଜନ୍ମ ହେଲେ ମୃତ୍ୟୁ ସାର। ଆର୍ ଗୁରୁ ବାକ୍ୟ ଯଦି ମାନି ନ ପାରୁଛୁ, ତାହାକୁ ନିନ୍ଦା ନୁହ କର। ଆରେ ପାଗଲା ମନ। ନୀତି ମାନୁଥା ଗୁରୁର ବଚନ ଯେ, ନିଶ୍ଚୟ ଲଭିବୁ ତୁ ଦିବ୍ୟ ଜ୍ଞାନ ଯେ। ଆରେ ପାଗଲା ମନ, ମୋର ପାଗଲା ମନ, ମୋର ପାଗଲା ମନ ରେ। ସଖା ହୋ, ସଖା ହୋ, ଆର୍ ସତ କଥା କହି ନ ପାରୁଛୁ ଯେବେ, ମିଛ ମଧ୍ୟ କୁହ ନାଇଁ। ଆର୍ ଧର୍ମ ପଥେ ଚଲି ନ ପାରୁଛୁ ଯେବେ, ଅଧର୍ମ କରୁ କି ପାଇଁ? ଆର୍ ସତ କଥା କହି ନ ପାରୁଛୁ ଯେବେ, ମିଛ ମଧ୍ୟ କୁହ ନାଇଁ। ମନୁଆରେ ମିଛ ମଧ୍ୟ କୁହ ନାଇଁ। ଆର୍ ଧର୍ମ ପଥେ ଚଲି ନ ପାରୁଛୁ ଯେବେ, ଅଧର୍ମ କରୁ କି ପାଇଁ? ଆରେ ପାଗଲା ମନ। ନୀତି ଭଜୁଥା ତୁଇ ହରି ନାମ ଯେ, ନିଶ୍ଚୟ ଲଭିବୁ ତୁ ଦିବ୍ୟ ଜ୍ଞାନ ଯେ। ଆରେ ପାଗଲା ମନ, ମୋର ପାଗଲା ମନ, ମୋର ପାଗଲା ମନ ରେ। ସଖା ହୋ, କେବେ ଯଦି କାହାକେ ସତ୍ କଥା କହି ନାଇଁ ପାରବ ବେଲେ ତାହାକେ ମିଛ କେଭେ ବି ନାଇଁ କହେବ। ସଖା ହୋ, କେବେ ଯଦି ତମେ ଧର୍ମର ବାଟକେ ଯାଇ ନାଇଁ ପାରୁଛ ବେଲେ ତାହେଲେ କେବେ ବି ଅଧର୍ମ ନାଇଁ କରବ। ସଖା ହୋ, ଇଟା ହଉଛେ ଗୁଟେ ପାପ। ସଖା ହୋ, ଆର୍ କେନ୍ତା ହେଇଛେ ଜାନିଛ? ଆର୍ ଗରିବେ ସାହାଯ୍ୟ କରି ନ ପାରିଲେ ତାହାକୁ ଘୃଣା ନ କର। ଆର୍ ଅନ୍ନ ଦାନ ଦେଇ ନ ପାରୁଛ ଯେବେ, ଅନ୍ନରେ ଧୂଲି ନ ମାର। ଆର୍ ଗରିବେ ସାହାଯ୍ୟ କରି ନ ପାରିଲେ ତାହାକୁ ଘୃଣା ନ କର, ମନୁଆରେ ତାହାକୁ ଘୃଣା ନ କର। ଅନ୍ନ ଦାନ ଦେଇ ନ ପାରୁଛ ଯେବେ, ଅନ୍ନରେ ଧୂଲି ନ ମାର। ଆରେ ପାଗଲା ମନ, ନୀତି ଭଜୁଥା ତୁଇ ହରି ନାମ ଯେ, ନିଶ୍ଚୟ ଲଭିବୁ ତୁ ଦିବ୍ୟ ଜ୍ଞାନ ଯେ। ଆରେ ପାଗଲା ମନ, ମୋର ପାଗଲା ମନ, ମୋର ପାଗଲା ମନ ରେ। ସଖା ହୋ, ଯେହେତୁ ମଞ୍ଚରେ ଉପସ୍ଥିତ ହେଇଛେ ସଖା, ନିଜର ପରିଚୟ ଟିକେ ଦେଇଦେମା ନାଇଁ କେଁ ସଖା? ସଖା ହୋ, କାଣା ହୋ? ହଁ, ହଁ। ସତେ କେଁ? ସେଥିର୍ଲାଗି ସଖା, ଯେତେବେଲେ ନିଜର ପରିଚୟ ଦେମା ସଖା, ତିନଟା ଜିନିଷକେ ନେଇକରି ଯିମା ସଖା। ଭାବ, ଜ୍ଞାନ ଏବଂ ରସ। ସଖା ହୋ, ସର୍ବପ୍ରଥମେ କାଣା ଆସବା ଜାନିଛ? ଭାବ। ଯିମା ତ? ସର୍ବବ୍ୟାପକ ମୁଁ, ସର୍ବଜ୍ଞ ପୁରୁଷ, ସର୍ବଶକ୍ତିମାନ ରୂପ, ଧର୍ମ ରକ୍ଷାର୍ଥେ ଅନିତ୍ୟ ଜଗତେ ମୁଇଁ ତ ଧୋଇ ଦେଇଥାଏ ପାପ। ସଖା ହୋ, ଭାବ ଗଲା, ଏଛିନି କାଣା ଆସବା ଜାନିଛ? ଯଦା ଯଦା ହି ଧର୍ମସ୍ୟ ଗ୍ଲାନିର୍ଭବତି ଭାରତ, ଅଭ୍ୟୁତ୍ଥାନମଧର୍ମସ୍ୟ ତଦାତ୍ମାନଂ ସୃଜାମ୍ୟହମ୍। ପରିତ୍ରାଣାୟ ସାଧୂନାଂ ବିନାଶାୟ ଚ ଦୁଷ୍କୃତାମ୍, ଧର୍ମ ସଂସ୍ଥାପନାର୍ଥାୟ ସମ୍ଭବାମି ଯୁଗେ ଯୁଗେ। ସଖା ହୋ, ଭାବ ଗଲା, ଜ୍ଞାନ ଗଲା, ଏଛିନି କାଣା ଆସବା ଜାନିଛ? ସଖା ହୋ, ରସ। ଯିମା ତ? ହରେ ମୁଇଁ ତ, ହରେ ମୁଇଁ ତ ସେ କୁଞ୍ଜ ବିହାରୀ ହରି। ସଖା ହୋ, ଯିମା ତ? ହରେ ମୁଇଁ ତ, ମୁଇଁ ତ ସେ କୁଞ୍ଜ ବିହାରୀ ହରି। ହରେ ମୁଇଁ ତ, ମୁଇଁ ତ ସେ ବ୍ରଜ ବିହାରୀ ହରି। ବାବା ବିନୋଦିଆ ମୟୂର ଚୁଲିଆ, ମୟୂର ଚୁଲିଆ, ମୁଇଁ ମୟୂର ଚୁଲିଆ। ସଖା ହୋ, ଇନେ କିଏ ନାଇଁ ଜାନି, ମୁଇଁ ସେ ରାଧାର ରସିଆ ବୋଲି। ରସିଆ। ହଁ, ହଁ। ରାଧା ରସିଆ ମୁଇଁ। ରାଧା ରସିଆ ମୁଇଁ, ପ୍ରେମର ପୂଜାରୀ ହୋ ମୁରଲୀଧାରୀ। ମୁଇଁ ତ, ମୁଇଁ ତ ସେ କୁଞ୍ଜ ବିହାରୀ ହରି। ସଖା ହୋ, ଭାବକୁ ନିକଟେ ଅଭାବୀଙ୍କୁ ଦୂରେ, ଭାବଗ୍ରାହୀ ମୋର ନାମ। ଭାବକୁ ବୁଝି ମୋ ଭକ୍ତଗଣ ପାଇଁ ମୁଇଁ ତ କାମନା କରେ ପୂରଣ। ସଖା ହୋ, ଭାବ ଗଲା, ଫେର୍ ଥରେ ଭାବ ଗଲା, ଫେର୍ ଥରେ ଜ୍ଞାନ ଗଲା। ଏଛିନି କାଣା ଆସବା ଫେର୍ ଥରେ ଜାନିଛ? ରସ। ସଖା ହୋ, ଦ୍ୱାରିକାନାଥ ଡାକିଲା ଦ୍ରୌପଦୀର ମନ, ଦ୍ୱାରିକାନାଥ ଡାକିଲା ଦ୍ରୌପଦୀର ମନ। ପ୍ରହ୍ଲାଦ ବୋଲେ ସର୍ବ ସ୍ଥାନେ ଭଗବାନ। ସଖା ହୋ, ଯେତେବେଳେ କୁରୁସଭାରେ ଦ୍ରୌପଦୀଙ୍କର ବସ୍ତ୍ର ହରଣ ହେଉଥିଲା, ସେ ଶ୍ରୀକୃଷ୍ଣଙ୍କୁ କାଁ ବୋଲି ଡାକିଥିଲେ ଜାଣିଛ? କାଁ ବୋଲି ଡାକୁଥିଲେ? ହେ ପ୍ରଭୁ ଦ୍ୱାରିକାନାଥ, ମମ ଦୁଃଖ କ୍ଷଣ ସ୍ୱାମୀ ତ୍ରାହି ମାಂ ପୁରୁଷୋତ୍ତମ। ସଖା ହୋ, ଯେହେତୁ ସେମାନେ ହେ ପ୍ରଭୁ ଦ୍ୱାରିକାନାଥ ବୋଲି ଡାକିଛନ୍, ଦ୍ୱାରିକାରୁ ଆସବାଲେ ମତେ କିଛି ସମୟ ବିଳମ୍ବ ହେଇଗଲା। ସଖା ହୋ, ଦୁରିଆରେ ଥିଲେ। ଦୁରିଆରେ ଥିଲି ସଖା ହୋ। ସେମାନେ ଯଦି ହେ ଅନ୍ତର୍ଯ୍ୟାମୀ ପୁରୁଷ, ମମ ଦୁଃଖ କ୍ଷଣ ସ୍ୱାମୀ ତ୍ରାହି ମାಂ ପୁରୁଷୋତ୍ତମ ବୋଲିଥିତେ, ତାଙ୍କର ଅନ୍ତରାତ୍ମାରୁ ବାହାରି କରି ମୁଇଁ ତାଙ୍କୁ ରକ୍ଷା କରିଥିତି। ଯେନ୍ତା କି ମୋର ଭକ୍ତ ପ୍ରହ୍ଲାଦକେ ରକ୍ଷା କରିଥିଲି। ଆଚ୍ଛା, ଆଚ୍ଛା। କଥାରେ ଅଛେ ସଖା, ଏ ସ୍ତମ୍ଭରେ ଦେଲେ ମନ। ଏ ସ୍ତମ୍ଭରେ ଭଗବାନ। ତମେ ଭଗବାନକୁ ଯେନ୍ ପ୍ରକାରେ ଡାକବ, ଭଗବାନ ତମନକେ ହେ ପ୍ରକାରେ ଆସବେ। ହେ ଅନ୍ତର୍ଯ୍ୟାମୀ ପୁରୁଷ ବୋଲେ ତମର ଅନ୍ତରାତ୍ମାରୁ ବାହାରିବେ। ଆର୍ ହେ ପ୍ରଭୁ ଜଗନ୍ନାଥ ଠାକୁର ବୋଲବ ବୋଲେ କିନି, ହେ ଜଗନ୍ନାଥନୁ ଆସବା ଲାଗି ତ, ପୁରୀନୁ ଆସବା ଲାଗି ତାହାକୁ କେତେ ସମୟ ଲାଗବା। ସଖା ହୋ, ଦ୍ୱାରିକାନାଥ ଡାକିଲା ଦ୍ରୌପଦୀର ମନ, ପ୍ରହ୍ଲାଦ ବୋଲେ ସର୍ବ ସ୍ଥାନେ ଭଗବାନ। ଆରେ ଭକ୍ତର ଭାବକୁ ନେଇ ହୁଏ ମୋର ବାସ, ମୁଇଁ ପୀତବାସ। ଆରେ ମୁଇଁ ଜନ୍ମ, ମୁଇଁ ମୃତ୍ୟୁ, ମୁଁ ନିଜେ ନିଶ୍ୱାସ, ମୁଇଁ କାଳ ପୁରୁଷ। ମୁଇଁ ଅତୀତ, ମୁଇଁ ଭବିଷ୍ୟତ, ମୁଇଁ ଆରମ୍ଭ, ମୁଇଁ ତ ଶେଷ। ମୁଇଁ ଅତୀତ, ମୁଇଁ ଭବିଷ୍ୟତ, ମୁଇଁ ଆରମ୍ଭ, ମୁଇଁ ତ ଶେଷ। ସଖା ହୋ, ସେଥିର୍ଲାଗି ସଖା, ହର କାରଣେ କାରଣ ବୃନ୍ଦାବନେ ବନମାଳୀ ମୁଇଁ ମୁରଲୀଧାରୀ। ହର ମୁଇଁ ତ ସେ କୁଞ୍ଜ ବିହାରୀ ହରି। ସଖା ହୋ, ସବୁ ଧର୍ମ କର୍ମ ମତେ ଯେ ଅର୍ପଣ। କରଇ ସେ ଜନ ହର ମୋର। ମର୍ତ୍ତ୍ୟ କର୍ମ ସାରି ଅନ୍ତକାଲେ ସେହି ସଖା ହୋ ଲାଭ କରେ ମୋ ଶରୀର। ସଖା ହୋ, ସର୍ବଧର୍ମାନ୍ ପରିତ୍ୟଜ୍ୟ ମାମେକଂ ଶରଣଂ ବ୍ରଜ। ଅହଂ ତ୍ୱାଂ ସର୍ବପାପେଭ୍ୟୋ ମୋକ୍ଷୟିଷ୍ୟାମି ମା ଶୁଚଃ। ସର୍ବଧର୍ମାନ୍ ପରିତ୍ୟଜ୍ୟ ମାମେକଂ ଶରଣଂ ବ୍ରଜ। ଅହଂ ତ୍ୱାଂ ସର୍ବପାପେଭ୍ୟୋ ମୋକ୍ଷୟିଷ୍ୟାମି ମା ଶୁଚଃ। ସଖା ହୋ, ଯେଉଁ ପ୍ରାଣୀ ସର୍ବ କର୍ମ କରେ ମତେ ପ୍ରଧାନ, ଯେଉଁ ପ୍ରାଣୀ ସର୍ବ କର୍ମ କରେ ମତେ ପ୍ରଧାନ, ପ୍ରାରବ୍ଧ ରହେ ନା ତାର, ଧନ୍ୟ ତାର ଜୀବନ। ସଖା ହୋ, କେନ୍ତା ହେଇଛେ ଜାନିଛ? ସେ ପ୍ରଭୁ କାଁ ବୋଲିଛନ୍? ହେ ମୋର୍ ଭକ୍ତଗଣ ମାନେ, ହେ ମୋର୍ ମାତା ପିତା ମାନେ, ତମର ଯେତ୍କି ବି ଧର୍ମ କର୍ମ ଅଛେ, ତମର ଯେତ୍କି ବି ସୁଖ ଦୁଃଖ ଅଛେ, ମୋର୍ ଚରଣାରବିନ୍ଦରେ ସମର୍ପଣ କରିଦିଅ। ଆଚ୍ଛା, ଆଚ୍ଛା। ମୁଇଁ ତମକୁ ମୁକ୍ତି ପଥ ଦେଖାମି ବୋଲିଛନ୍, ନିର୍ବାଣ ଲାଭ କରିଦେମି ବୋଲିଛନ୍। ସଖା ହୋ, କାଲୁ କାଲକେ ଯଦି କେନ୍ ବିପଦରେ ପଡ଼ଲା ବୋଲେ, ହେଟା ମୁଇଁ କରାଲି ଯେ ଏନ୍ତା ହେଲା ବୋଲି କେଭେ ନାଇଁ ଭାବ। କରି କରାଉ ଥାଏ ସେହି, ତା ବିନୁ ଅନ୍ୟ ଗତି ନାହିଁ। ସଖା ହୋ, ଯେନ୍ଟା କରୁଛ ପ୍ରଭୁ, ତମେ କା ସବୁ କରୁଛ ବୋଲିକରି ଯେନ୍ ଦିନ ପ୍ରଭୁଙ୍କର ପାଖେ ତମର ସମର୍ପଣ ଭାବ ରଖବ, ସେ ଦିନ ଏକା ସେ ପ୍ରଭୁଙ୍କୁ ପାଇ ପାରବ, ନିର୍ବାଣ ଲାଭ କରି ଯାଇ ପାରବ। ହେ ନିର୍ବାଣ ହେଟା ରଖିଦେ, ଯାର ଭାଗ୍ୟେ ଯେନ୍ଟା ଲେଖା ହେଇଥିସି, ସେଟା। ଭାଗ୍ୟକେ ସବୁବେଲେ ଦୋଷ ଦେଲେ ନାଇଁ ହୁଏ ସଖା। ତମର ଭାଗ୍ୟକେ ତମେ ସବୁବେଲେ ଦୋଷ ଦେବ। ନାଇଁ, ନାଇଁ, ଖଟେ ଶୁଇଥିବ। ଭାଗ୍ୟରେ, ତୁଇ କାଁ କରୁଛୁ ଇଟା? ମୁଇଁ କାମ ଧାମ ନାଇଁ କରି ଗଲେ ବି ମତେ ଖାଇବାର୍ କେ ଦେତୁ କି ନି ବୋଇଲେ ଦେବା କେଁ? କର୍ମ ହିଁ ଭଗବାନ। ଯଦି ଭାଗ୍ୟକେ ସବୁବେଲେ ଦୋଷ ଦେବ ବୋଇଲେ ବି ନାଇଁ ହୁଏ। ଭାଗ୍ୟର ଦୋଷ ଥିସି, ଭାଗ୍ୟକେ ଆମେ ଦୋଷ ଦେସୁ, ହଁ, କିନ୍ତୁ ସବୁବେଲେ ଦୋଷ ନାଇଁ ଦେବ। କର୍ମ ହେତୁ ଭଗବାନ ବୋଇଲେ। ଆଉ ହୋ ସଖା, ଯେଉଁ ପ୍ରାଣୀ ସର୍ବ କର୍ମ କରେ ମତେ ପ୍ରଦାନ, ପ୍ରାରବ୍ଧ ରହେ ନା ତାର ଧନ୍ୟ ତାର ଜୀବନ। ଆର୍ ଭକତ ମୋ ମାତା ପିତା, ଭକତ ମୋ ବନ୍ଧୁ ହୋ, ଭକ୍ତ ମୋ ବନ୍ଧୁ। ଆର୍ ଭକତଙ୍କ ଉଦ୍ଧାରଣେ ନାମ କୃପା ସିନ୍ଧୁ ହୋ, ମୁଇଁ କୃପା ସିନ୍ଧୁ। କରି କରାଉଥାଏ ମୁହିଁ ହୋ, ମୋର ବିନୁ ଆନ କେ ନାହିଁ। କରି କରାଉଥାଏ ମୁହିଁ ହୋ, ମୋର ବିନୁ ଆନ କେ ନାହିଁ। ସଖା ହୋ, ସେ ନିରାଶ୍ରଷ୍ଟା ପ୍ରଭୁ କାଁ ବୋଲିଛନ୍ ଜାନିଛ? କରି କରାଉଥାଏ ମୁହିଁ, ମୋ ବିନୁ ଅନ୍ୟ ଗତି ନାହିଁ। ରେ ମାନବ, ତୁଇ ଯେନ୍ ଗୁଡ଼େ ଚାଲୁଛୁ, ଯେନ୍ ହାତେ ଖାଉଛୁ, ହେଟା ତୁଇ ନାଇଁ କରବାର୍। ତୋର୍ ଶରୀର ଭିତରେ ଯେନ୍ ଅଦୃଶ୍ୟମାନ ଶକ୍ତି ଅଛେ, ସେ ଏକା ସବୁ କରୁଛେ। ଆର୍ ସେଟା କେ ଦେଇଛେ? ମୁଇଁ ଦେଇଛେ। ତ ଏତ୍କି ଗର୍ବ ଅହଙ୍କାର କାଁ କରି ବୋଲୁଛନ୍? ସଖା ହୋ, ସେଥିର୍ଲାଗି ରାମ ବୋଲେ ପିଣ୍ଡ ପ୍ରାଣ ସବୁ ସମର୍ପିଲି ହୋ, ରଖ ଉଦ୍ଧରି। ମୁଇଁ ତ ସେ କୁଞ୍ଜ ବିହାରୀ ହରି। ସଖା ହୋ, ହରି ହେ ଧୀରେ ଘେନ ହେ ବିଜ୍ଞାନୀ ପଣ୍ଡିତ, ରାଧା କୃଷ୍ଣ ଦିବ୍ୟ ରସ ଅମୃତ। ହରି ହେ ଧୀରେ ଘେନ ହେ ବିଜ୍ଞାନୀ ପଣ୍ଡିତ, ରାଧା କୃଷ୍ଣ ଦିବ୍ୟ ରସ ଅମୃତ। ବାଢ଼ନ୍ତି ଶୁକ ପିଅନ୍ତି ପରୀକ୍ଷା, ଆର୍ ବାଢ଼ନ୍ତି ଶୁକ ପିଅନ୍ତି ପରୀକ୍ଷା। ଆର୍ ରାଧା କୃଷ୍ଣ ପ୍ରେମ ମତ ପ୍ରତ୍ୟକ୍ଷ ହେ, ସେ ପ୍ରେମ ବୁଝିଲେ ମୋକ୍ଷ। ସଖା ହୋ, ଆର୍ ହରିବଂଶ ଜ୍ଞାନ ଘେନ ସାଧୁ ଜନ, ଦିବ୍ୟ ଜନ ଜ୍ଞାନୀ ଜନ ହେ। ଜ୍ଞାନୀ ଆଶୀର୍ବାଦ ଖୋଜେ ରାମ ଦିବ୍ୟ ଜନ ହେ। ସଖା ହୋ, ମାଟେ ଆସିକରି ଆମର କୃଷ୍ଣ କ୍ରୀଡ଼ାରେ ମନମୁଗ୍ଧ ହେଇକରି କିଛି ଭାରତୀୟ ମୁଦ୍ରା ପ୍ରଦାନ କରିଛନ୍। ତାଙ୍କର ଆଶୀର୍ବାଦ ସଦା ସର୍ବଦା ମୋର ଉପରେ ରହୁ ବୋଲ ଆନନ୍ଦେ ଏକବାର। ହରି ବୋଲ। ମା ମାତୃଶକ୍ତି ସେ ପ୍ରଭୁ ରାଧାକୃଷ୍ଣ ତାଙ୍କ ଲାଖ କାଚା ଚୁଡ଼ିକେ ବଜ୍ର ରଖନ୍ତୁ ବୋଲ ଆନନ୍ଦେ ଏକବାର। ହରି ବୋଲ। ତାଙ୍କର ସପରିବାର ସୁଖ ଶାନ୍ତିରେ ରହନ୍ତୁ ବୋଲ ଆନନ୍ଦେ ଏକବାର। ସଖା ହୋ, ହେ ଦିନେ କେନ୍ତା ହେଇଛେ ଜାନିଛ? ହରି ହେ ଦିନେ ନାରାୟଣ ନିଜ ମନ୍ଦିରେ ଶୋଇଥିଲେ ରତ୍ନ ପଲଙ୍କ ପରେ। ହରି ହେ ଦିନେ ନାରାୟଣ ନିଜ ମନ୍ଦିରେ ଶୋଇଥିଲେ ରତ୍ନ ପଲଙ୍କ ପରେ। ରାଧା ପ୍ରେମ ଭାବ ହୃଦୟରେ ଧରି, ରାଧା ପ୍ରେମ ଭାବ ହୃଦୟରେ ଧରି। ଆର୍ ତ୍ରେତୟା ଯୁଗର ଭାବକୁ ସ୍ମରି ଯେ ରାଧାଙ୍କ ମିଲନ ଆଶା। ସଖା ହୋ, ମୁଇଁ ଜାନି ନାଇଁ ପାରବାର୍। ଆର୍ କିଏ ଭେଟାଇବ ଶ୍ରୀରାଧା ବିଭବ ଦୀନବନ୍ଧୁ ନାରାୟଣ ରେ। ହରି ଦୂତୀଙ୍କୁ କଲେ ଭରସା ଦୀନବନ୍ଧୁ ରେ। ସଖା ହୋ, ମୁଇଁ ଆଜି ବହୁତ ବଡ଼ ବିପଦରେ ପଡ଼ି ଯାଇଛେ ସଖା। କାଁ ବିପଦରେ? କାଇଁ ବିପଦ ଜାନିଛ? ଏଇ! ମୁଇଁ ଏଡ଼େଟେ ସପନ ଦେଖଲି ହୋ। ଏଡ଼େଟେ ସପନ? ହଏ, ବହୁତ ବଡ଼ ସପନଟେ ଦେଖଲି। ଆମରି ଗାଁ ତ ଏଡ଼େ ସପନ ନାଇଁ ନ। ସତେ କାଁ? କିନ୍ତୁ ମୁଇଁ ସେ ଏଡ଼କି ସପନ ଦେଖିଛେ। ଯେ କାଁ ସପନ? କାଁ ସପନ ଜାନିଛ? ପହଲେ ସିନା ଜାନବି। ସେ ସପନରେ ସୁନ୍ଦର ଫୁଲ ଗୁଟେ ଦେଖିଛେ ହୋ ସଖା। ବୁଆ, ମୁଇଁ ତୁଇ ଫୁଲ ଗୁଟେ ସପନେଇଛୁ। ସେ ଫୁଲକେ ଦେଖଲା ବେଲୁ ମୋର ମନ ଆର୍ ଥଇ ନାଇଁ ଦେବାର ସଖା। ମୁଇଁ ଯେ କେନେ ହଣ୍ଡା ଅଛେ କାଁ ବୋଲୁଥିଲି। କାଁ ବୋଇଲ? ହଣ୍ଡା ହଣ୍ଡି ଅଛେ। ହଣ୍ଡାକେ କାଁ କରମି ଯେ ସପନିମି ହୋ? ତୁମେ କଥା ବୋଲେ କଥା କହସ ଯେ। ଏ, ହେଟା କେନେ ଅଛେ ବୋଲେ କାଢ଼ମା ବୋଲେ କୁରୁରପତି। ସତେ କାଁ? ହେନ୍ତା ହେଲେ କିନି, ପହେଲା ତମକେ ଝପାମି। କାହାକେ? ହେନେ ହେ ହଣ୍ଡା ଥି ହୋ। ଗୁଟେ ମାଙ୍ଗସି କିନି। ପହେଲା ତମକେ ଝପାମି, ତମେ ଯଦି ମଲ ବୋଲେ କାନ ମୁଇଁ ପାମି, ନା ହେଲେ କେନ୍ତେ ପାମି? କାଁ ବୋଲୁଛ ଗୋ ମା ମାନେ? ସାଙ୍ଗେ ଥାଇ ଭାଗ ଖାଇ ନି କେଁ? ଫୁଲ ତ ଆଦେ ତ, ସକାଲ ପାଲେ ଇହାଦେ ବି ଯା ତ, ଯାହାର ଘରକେ ଯିବୁ ଫୁଲ ପାଇବୁ। ସେଟା ହେନ୍ତା ଫୁଲ ନାଇଁ ସେ। କାଁ ଫୁଲ? ସେଟା ଗୁଟେ ଅଲଗା ପ୍ରକାରର ଫୁଲ ସଖା। ଏ କାଁ ଫୁଲ? ତମକେ ପଛେ କା କହେମି। ହଁ। ପହେଲା ମତେ ଏ କଥାଟା କହ, ମୁଇଁ କାହାକେ ଡାକଲେ ମୋର ମନର କଥା କହି ପାରମି ସଖା? ହେଟା ବି ଶୁନି ବାବା। ଆମର ଉଦ୍ଧବର ମାକେ ଡାକ। ଇ ଉଦ୍ଧବର ମା ବେଲେ କିଏ ହୋ? ଆମର ଦୂତୀ ବୁଢ଼ୀ। ସତେ କେଁ? ସେ ମୋର ଦୂତୀ ଶୁନି ସତେ ଆସବେ? ଆରେ। ମୋର ଡାକ ଶୁନିକରି ସତେ ଆସବେ? ହେନ୍ତା ଡାକଲେ ନି ଆସ। ଆର୍ କେନ୍ତା କରି ଡାକମି ସେ ସଖା? ଆମର ଦୂତୀ ହଉଛେ ବୁଢ଼ା ବୁଢ଼ୀ ଲୋକ। ହଁ, ହଁ। ଟିକେ, ହଁ, ଭାବ ଭକ୍ତିରେ। ସଖା ହୋ, ଭାବ ଭକ୍ତିରେ ଭଗବାନକୁ ଡକା ଯାଏସି। ହଁ। ଟିକେ ଲାଢ଼େ ଗେଲା କରି ଡାକ ବଲ ତ ବେଲେ ଟିକେ ହଁ ରେ ବୁଆ, ବସି ଉଠି କରି ହେଲେ ଡାକମି ବଲତି। ବୋଲେ ହେଟା ଗୁଟେ ମାତା ନାଇଁ ସେ। ସତେ କେଁ? ହଁ? ହଁ? ସଖା ହୋ, ହଁ। ହେନ୍ତା ହେଲେ ସେ ଦୂତୀ ସନିକେ ଟିକେ ଡାକ ଦେମା ନାଇଁ କେଁ? ଡାକ ଦେ। ଦୂତୀ ସଜନୀ ଗୋ, ମୋର୍ ରାନୀ, ମୋର୍ ରାନୀ ବଏଲି, ଆସବେ କାଁ ବୋଲୁଛେ। ଇ ଥଣ୍ଡା ଥି ଦେଖ ତ, ମୋର୍ ଆଖିର୍ ପାଏନ୍ ପୁରା କିନି ବରଫ ହେଇଯାଉଛେ। ଇଟା ସିନେମା ନିସେ ଯେ ରଜା ରାନୀ ନି ଚଲେ। ବୋଲେ କେନ୍ତା କରମି ସେ? ଗୁରୁ କାଣା ଲେଖିଛନ୍? କାଣା ଲେଖିଛନ୍? ଗୁରୁ କେତେ କାଣା ଲେଖିଛନ୍। ଖାଲି ଆମର୍ କହେବାର୍ ବାକି ଅଛେ ସଖା। ସଖା ହୋ, ଆରେ ଦୂତୀ ସଜନୀ ଗୋ, ପ୍ରାଣ ସଙ୍ଗିନୀ ଗୋ, ରସ ରଙ୍ଗିନୀ ଗୋ, ଆରେ ମୁଇଁ ଡାକୁଛେଁ ମୁରଲୀ ଧରି। ସଖା ହୋ, ସତ୍ୟ ଆସବେ ତ? ଆଖି ଫୁଟୁ ତମର ଆଇବେ ବୋଲେ ତ। ସତେ ତ, ଯଦି ନାଇଁ ଆସଲେ ବୋଲେ କି ଇନ ଠିଆ ହେମି ଆର୍ ହେନକେ ଡେଗେଇ ଦେମି, ମତେ ଧରବ ହେ ଗୋ ମା ମାନେ। ଖାଲି ପାପ ଟିକେ କର, ନାଇଁ କେଁ? ଆଁ? ତମକେ ପହେଲା ଆସ ତ ଡେଗେଇ, ତମେ ଯଦି ମଲ ବେଲେ ମୁଇଁ ଡେଗମି, ନା ହେଲେ କାଁ ହେଲେ ହିନିସ୍ତା ହେମି ନା ଗୋ, କାଁ ବୋଲୁଛ କହ ତ? ଦୁଷ୍ଟଟେ ଆସିଥିଲା ଯେ ମା ଡେଗି ଦେଲା ବୋଲବେ, ନାଇଁ ବୁଆ, ଆମେ ଏନ୍ତା ନିନ୍ଦା ବଦନାମ ନାଇଁ ବୁ। ମୋର୍ କାଁ ପଡ଼ିଛେ ଡେଗମି? ନି, ନି, ତମେ ମୋର୍ ସଖା କି ନି ହୋ? ସଖା? ହଏ, ଟେଷ୍ଟ କର୍ମା, ଟେଷ୍ଟ। ତମେ ମରୁଛ କି ନି? ତମେ ତ ଏକଲା ଏକଲା ଏନ୍ଜୟ କରୁଛ ସଖା। ସତେ କେଁ? ଆମେ ପରେ ଗୁଟେ ଗିଲାସ। ହେଥିର୍ ଲାଗି ତ କହୁଛେଁ, ଗୁଟେ ଗିଲାସ ବୋଲିକରି କହୁଛେଁ ଯେ ଝପାମି ଆଘ ବୋଲୁଛେଁ। କାଲି କେନ୍ତା ସେ ଏକଲା ଏକଲା ପିକନିକ୍ ଗଲ? ସତେ କେଁ? ହଏ। ସଖା ହୋ, ସତେ ଆସବେ ତ? ଆରେ ଦୂତୀ ସଜନୀ ଗୋ, ପ୍ରାଣ ସଙ୍ଗିନୀ ଗୋ, ରସ ରଙ୍ଗିନୀ ଗୋ, ମୁଇଁ ଡାକୁଛେଁ ମୁରଲୀ ଧରି। ଦୂତୀ ସଜନୀ ଗୋ, ପ୍ରାଣ ସଙ୍ଗିନୀ ଗୋ, ରସ ରଙ୍ଗିନୀ ଗୋ, ମୁଇଁ ଡାକୁଛେଁ ମୁରଲୀ ଧରି। ଆର୍ ନେଇ ଆସିଲେ ଧନ ଯିବା ଏ ଜୀବନ, ଯିବା ଏ ଜୀବନ, ଯିବା ଏ ଜୀବନ। ସଖା ହୋ, ଯଦି ମୋର୍ ଦୁତି ସେନି ନାଇଁ ଆସଲେ ବେଲେ, ଇନ ମୋର୍ ପିରାଣ ହାଡ଼ି ଦେମି। ନିନ୍ଦା ହେଇଯିବା। ସତେ କେଁ? ଆମର ଖରଝୁରା ପାଟିର କୃଷ୍ଣଟେ ଥିଲା ବେଲେ ମରିଗଲା ବେଲେ କାଁ ବୋଲବେ? ନିନ୍ଦା ହେଇଯିବା ବଲସ। ମା ଗୋ, ମୋର୍ ଗୁଟେ ବୋଲି ପୁଅ ବୋଲି ମୋର୍ ମା ବାବା ମାନେ କାନ୍ଦବେ। ଆର୍ 15 ରାତ କେନେ ଯିବା ତାରି ରେ? ସତେ କେଁ? ସଖା ହୋ, ସଖା ହୋ। ତାହେଲେ ନାଇଁ ମୋର୍ ବଞ୍ଚବାର କେ ପଡ଼ବା ନାଇଁ କେଁ? ହଁ। ତଥାପି ବି ଡାକମା ନି କେଁ? ସଖା ହୋ, କେନ୍ତା କରି ଡାକୁଛେ ଜାନିଛ? ହଁ। ମୁଇଁ କେତେ ହେତେ କରି, କେତେ ସୁରତା କରି କରି ଡାକୁଛେ, ଆସବେ କି ନି ବୋଲୁଛେ? ଗର୍ଭ ତୁ ଡାକ। ସତେ କେଁ? ତତେ ଡାକୁଛେ ହେତେ କରି ମୋର୍ ସୁନ୍ଦରୀ। ତତେ ଡାକୁଛେ ହେତେ କରି ମୋର୍ ସୁନ୍ଦରୀ, ମୋର୍ ସୁନ୍ଦରୀ, ମୋର୍ ସୁନ୍ଦରୀ। ଦୁତି ସଜନୀ ଗୋ, ପ୍ରାଣ ସଙ୍ଗିନୀ ଗୋ, ରସ ରଙ୍ଗିନୀ ଗୋ, ମୁଇଁ ଡାକୁଛେ ମୁରଲୀ ଧରି। ସଖା ହୋ, ମୋର୍ ଡାକ୍ ଶୁନିକରି ସତ୍ୟ ଆସବେ ତ? ସତ୍ୟ ଆସବେ? ହଏ, ହଏ। ସତେ କେଁ? ସଖା ହୋ, ଆସ ସଜନୀ ଗୋ ମୋର ଲବଙ୍ଗ ଲତା ଗୋ। ସଖା ହୋ, ମୋର୍ ଦୁତି ସେନି ସତ୍ୟ ଆସବେ ତ? ସତେ ତ? ସତେ କେଁ? ତମେ ଟିକେ ମୋର୍ ସାଥ୍ ଭଲସେ ଦେବ ବେଲେ ଆଏବେ, ନା ହେଲେ ନାଇଁ ଆସନ୍। ତମେ ହୋ, ମୋର୍ ସଖା କିନି ମୋର୍ ଭଲସେ ସାଥ୍ ଦେବ ବେଲେ କେନ ନା ହୋ, ଡାକି ଡୁକା ଲାଗବ ବେଲେ କେନ। ମୋର୍ ସଖା ବୋଇଲି, ନାଇଁ, ନାଇଁ, ମୋର୍ ସଖା ଭେରା ବି ହେଇଗଲନ କାଁ ବୋଲଛେ। ନାଇଁ, ନାଇଁ, ତମର୍ କଥା ସକାଲେ ବୁଝମି ରହ। ସକାଲେ ବୁଝମି। ସଖା ହୋ, ଆସ ସଜନୀ ଗୋ ମୋର ଲବଙ୍ଗ ଲତା ଗୋ। ଆସ ସଜନୀ ଗୋ ମୋର ଲବଙ୍ଗ ଲତା ଗୋ। ଆର୍ ତୁଇ ସିନା ବୁଝବୁ ମୋର୍ ମନର କଥା, ତୁଇ ଏକା ଧନ ମୋର୍ ସାହା ଭରସା। ସଖା ହୋ, ମୋର୍ ଦୁତି ସନି ଏକା ସାହା ଭରସା। ଯଦି ନି ଆସଲେ ବେଲେ, ମୁଇଁ କେନ୍ ଆଡ଼େ ହେମି ବୋଲି ଭାବୁଛେଁ। ସତେ କେଁ? ଆସ ସଜନୀ ଗୋ ମୋର ଲବଙ୍ଗ ଲତା ଗୋ। ଆସ ସଜନୀ ଗୋ ମୋର ଲବଙ୍ଗ ଲତା ଗୋ। ସତ୍ୟ ପରୁଆ, ଉମରିଆର ସତ୍ୟ ପରୁଆ। ସତ୍ୟ ପରୁଆ ଆଜ୍ଞା, ସେ ଆମର ସତ୍ୟ ପରୁଆ ଆଜ୍ଞା ଆସିକରି ଆମର କୃଷ୍ଣ କଳାରେ ମନମୁଗ୍ଧ ହେଇକରି, ଉମରିଆର ସେ ଆଜ୍ଞା ଆସିକରି ଆମର କୃଷ୍ଣ କଳାରେ ମନମୁଗ୍ଧ ହେଇକରି କିଛି ଭାରତୀୟ ମୁଦ୍ରା ପ୍ରଦାନ କରିଛନ୍। ତାଙ୍କର ଆଶୀର୍ବାଦ ସଦା ସର୍ବଦା ଆମର ଉପରେ ରହୁ ବୋଲ ଆନନ୍ଦେ ଏକବାର। ହରିବୋଲ। ଧନ ଜନ ଗୋପଲକ୍ଷ୍ମୀରେ ତାଙ୍କର ଘର ପରିପୂର୍ଣ୍ଣ ହଉ ବୋଲ ଆନନ୍ଦେ ଏକବାର। ହରିବୋଲ। ସଖା ହୋ, ଆସ ସଜନୀ ଗୋ ମୋର ଲବଙ୍ଗ ଲତା ଗୋ। ଆସ ସଜନୀ ଗୋ ମୋର ଲବଙ୍ଗ ଲତା ଗୋ। ଆର୍ ତୁଇ ସିନା ବୁଝବୁ ମୋର୍ ମନର କଥା, ତୁଇ ଏକା ଧନ ମୋର୍ ସାହା ଭରସା। ଆସ ଗୋ ସଜନୀ ମୋର କୁହେ କଥା ନି, ତତେ ମୁଇଁ କହେମି ଗୋ, ତତେ ମୁଇଁ କହେମି। ସଖା ହୋ, କେତେ ଦୂର ହେଲେନ ବୋଲଛେଁ, ଦିଶବାର୍ ନି ଯେ। ସତେ କେଁ ସଖା ହୋ, ରାମ। ବଲେ ଆସ ଝଟ୍ କରି ମୋର ସୁନ୍ଦରୀ। ରାମ ବଲେ ଆସ ଝଟ୍ କରି ମୋର ସୁନ୍ଦରୀ, ମୋର ସୁନ୍ଦରୀ, ମୋର ସୁନ୍ଦରୀ। ଦୂତୀ ସଜନୀ ଗୋ, ପ୍ରାଣ ସଙ୍ଗିନୀ ଗୋ, ରସ ରଙ୍ଗିନୀ ଗୋ, ମୁଇଁ ଡାକୁଛେଁ ମୁରଲୀ ଧରି। ସଖା ହୋ, ତମେ ବଡ଼ା ଠକବାଟେ ହୋ। ତମେ। ମୁଇଁ ହେନ୍ତା ନୁହେଁ। କେନ୍ତା ଅସେ? ମୁଇଁ ଦା ଭଲିଆ ଛାଟା। ନାଇଁ, ନାଇଁ, କାଇଁ ଛେ ମୋର ଦୂତୀ ସୈନ୍ୟ ଆସଲେ? ନାଇଁ, ନାଇଁ, ମତେ କେନ୍ତା ଲାଗୁଛେ ଜାନିଛ? ମୁଇଁ କେ କହିଦେବା, ମୁଇଁ ଦା ଭଲିଆ ଚାରିଟା, ମିର୍ଚା ଭଲିଆ ସୁନ୍ଦରଟା। ନାଇଁ, ନାଇଁ, ମତେ କେନ୍ତା ଲାଗୁଛେ ଜାନିଛ କେଁ? କେନ୍ତା ଲାଗୁଛେ କି ନାଇଁ ମୁଇଁ ଜାନମି? କହେମି, ଆସ ଇଆଡ଼େ। ହଁ। ଦେଖ ତ, ଖାଇଦେଲେ ମତେ ଆର୍ ଭୋକ୍ ନାଇଁ ଲାଗବାର୍, ଜାନିଛ ଗୋ ମା ମାନେ? ଖାଇଦେଲି ଯେ ଆର୍ ମୁହ୍ଲେ ଭୋକ୍ ନାଇଁ ଲାଗବାର୍। ଆର୍ ଗୁଟେ କଥା ଶୁନ, ସକାଲୁ ଶୁଇଲି ବେଲବୁଡ଼ା ତକ୍, ଦେଖ ତ ହେତ୍କି ବେଲେ ମତେ ଆର୍ ଝୁମରା ନାଇଁ ଲାଗବାର୍ ଯେ। ଆର୍ ଗୁଟେ କଥା କାଣା ହେଇଛେ ଜାନିଛ? କାଣା ହେଇଛେ? ପାଏନ୍ ବୁତଲେ ପିଇଦେଲି ହେନ ବୋଲୁଛ। ହେତ୍କି ବେଲେ ଦେଖ ତ, ମତେ ଆର୍ ଶୁଷ ବି ନାଇଁ ଲାଗବାର୍। ଏଇ! କାଁ ବୋଇଲ ହୋ? ଯଦି ଖାଇବ ବୋଇଲେ ଭୋକ୍ ଲାଗବା। ସତେ କେଁ? ସକାଲୁ ବେଲବୁଡ଼ା ତକ୍ ଶୁଇବୁ ବୋଇଲେ ଝୁମରା ଲାଗବା। ହେନ୍ତା କେଁ? ପାଏନ୍ ପେଟେ ପିଇବୁ ବୋଇଲେ ଶୋଷ ଲାଗବା। ସତେ କେଁ? ମତେ କାଣା ହେଇଗଲାନ କେଁ ବୋଲତିନି? ହାଁ? ମତେ କାଣା ହେଇଗଲାନ କେଁ ବୋଲତିନି? ତତେ ଯେନ୍ ବେମାର ହଉଛେ, ଏ ହସ୍ପିଟାଲ ନାଇନ ଆମର ବଲାଙ୍ଗୀରରେ। ସତେ କେଁ? ଏ ପଶୁ ଡାକ୍ତରଖାନାରେ। ବେଲେ କେନ୍ତା କର୍ମା? କେନ୍ତା କର୍ମା ହୋ? ଭଲ୍ କରି ଡାକ୍। ଭଲ୍ କରି ଡାକମା ନାଇଁ କେଁ? ନାହେଲେ ନାଇଁ ଆସନ୍। ଇଟା ହଉଛେ କଲିଯୁଗର ମହିମା। ହଁ, ହଁ। କାର୍ କଥା କହେମା? ସତେ କେଁ? ଆନ ଯେ ଚାହା ପାନି ଟିକେ ପିଇମା। ସଖା ହୋ, ହେନ୍ତା ହେଲେ ଦୂତୀ ସୈନକେ ଡାକମା ନାଇଁ କେଁ? ଆରେ ଡାକି ଦେଲେ ମୁଇଁ ଆସନ୍ ଚାଲି। ଆରେ ଡାକି ଦେଲେ ମୁଇଁ ଆସନ୍ ଚାଲି। ଆରେ ଲୁସ୍କୁ ଲୁସ୍ ମୋର୍ ଦୂତୀ ଚଏଲି। ଏ ରେ! ସଖା ହୋ, ହଁ ବାବା। ସତେ ଆସବେ ତ? ପୁରା ସଲିଟା ବେ। ବାଗୋ, ଦେଖା ଦେ। ସଖା ହୋ। ଓ। ମୋର୍ ଦୂତୀ ସୈନକେ ଟିକେ ଡାକି ଲାଗ। କାକା ବଲସି। ସଖା ବଲି ହୋ, ଭଏରାଟା ନାଇଁ ତ। ମୁଁ କାକା ବୋଲୁଛି। ସଖା ହୋ। ହଁ, ହେନ୍ତା ବୋଲବ। ହେନ୍ତା ହେଲେ ଡାକମା। ହଏ। ଏଛିନି ସତେ ଆସବେ ତ? ସଲିଟା ବେ। ତମର କଥା ମାନି କରି ଆର୍ ଥରେ ଡାକୁଛେଁ। ଏ, ବିଦ୍ୟାଳୟ। ସତେ ତ? ତମର ଆଁଖ୍ ଫୁଟି ଯିବା। ସତେ କେଁ? ହଁ ବେ। ତମର ଆଁଖ୍ ଫୁଟବା ସକାଲ ପାହୁର। ସଖା ହୋ, ଆର୍ ଡାକି ଦେଲେ ମୁଇଁ ଆସନ୍ ଚାଲି। ଆର୍ ଡାକି ଦେଲେ ମୁଇଁ, ଡାକି ଦେଲେ ମୁଇଁ ଆସନ୍ ଚାଲି, ଲୁସ୍କୁ ଲୁସ୍ ମୋର୍ ଦୂତୀ ଛଏଲି। ଆର୍ ଡାକି ଦେଲେ ମୁଇଁ, ଡାକି ଦେଲେ ମୁଇଁ ଆସନ୍ ଚାଲି, ଡାକି ଦେଲେ ମୁଇଁ ଆସନ୍ ଚାଲି, ଲୁସ୍କୁ ଲୁସ୍ ମୋର୍ ଦୂତୀ ଛଏଲି। ଲୁସ୍କୁ ଲୁସ୍, ଲୁସ୍କୁ ଲୁସ୍, ଲୁସ୍କୁ ଲୁସ୍ ମୋର୍ ଦୂତୀ ଛଏଲି। ଦେଖ ତ, ହେତ୍କି ବେଲୁ ଡାକୁଛେଁ। ମୋର୍ ଦୂତୀ ସୈନକେ କାଣା ହେଇଗଲା ଯେ ନାଇଁ ଆସବାର୍ ବୋଲୁଛେଁ? ହେଁ? ହେତ୍କି ବେଲୁ ଡାକୁଛେଁ, ଯଦି ଭଗବାନକେ ଡାକତେ ବେଲେ ଆଏତେ ନ। ବାବା। କେନ୍ତା ଡାକଲେ ଏବେ କହେମି ସଖା? କେନ୍ତା ହୋ? ପହେଲା ପହେଲା ଡାକୁଥିନି ଯେ କେନ୍ତା ହେଇଗଲା ବଲ୍ ହେ। ସଖା ହୋ, ସଖା ହୋ, ଆର୍ ମନ୍ ଚିହ୍ନି ଦିଲ୍ ଚିହ୍ନି, ମନ୍ ଚିହ୍ନି ଦିଲ୍ ଚିହ୍ନି, ତତେ କିଏ ପ୍ରେମ ଲାଗି ଶହେ ଥର ଜନମ ନେବା, ତୋର ଲାଗି ମରବା। ଆର୍ ମୋର ବାଉରି ପାଗଲି, ମୋର ବାଉରି, ମୋର ପାଗଲି, ତତେ କେନ୍ତା କହେମି, କାଁ ବୋଲି ତତେ ବୁଝାମି। ଆର୍ ତୋର ଲାଗି ଶହେ ଥର ଜନମ ନେମି, ତୋର ଲାଗି ମରମି। ଆର୍ ଲାଲ ଗୁଲାବୀ ବାଲି ଗୋ, ବାଲି ଓ ମୋର ବାଲି, ରଙ୍ଗ ହଲଦି ମହକୁଥିସି ଆଲେ ଗଲେ ଚାଲି, ଆର୍ ରଙ୍ଗ ହଲଦି ମହକୁଥିସି ଆଲେ ଗଲେ ଚାଲି। ସଖା ହୋ, ସଭେ ଜାନିଛନ୍। ଦୂତୀ ହଉଛନ୍ ମୋର୍ ଦୂତୀ ସଜନୀ। ତୋର ଦୂତୀ ସଜନୀ? ସତେ। ତାକର୍ ଘର ଆଡ଼େ ଦିନେ ବୁଲି ଯାଇଥିଲି ଯେ ନିକେ। ହଁ, ହଁ। ନେ କହନ। କାଁ କଲେ ହୋ? ତାକର୍ ଛୁଆମାନେ ଛୁଆ ଛୁଆ ଅଛନ୍। ସତେ କେଁ? ସଖା ହୋ, ମୋର୍ ଦୂତୀ ସଜନୀ ହେନ୍ତାଟା ନାଇଁ ସେ। ମାନ ବ୍ୟବହାର ଲୋକକୁ ବଢ଼ିଆ ଦେସନ୍। ଏ ମୋର୍ କଥା ଶୁଣ୍ ସଖା। କହ ତ। ଛୁଆ ଛୁଆ ଅଛନ୍ ବୋଇଲେ କେ ରହେମି କେଁ ରାତେ ବନି ଇଏ? ତମକେ ମନ୍ ନାଇଁ କରନ୍ ହୋ। ଜାନଲ? ଏନ୍ତା ଲୋକମାନକୁ ମୋର୍ ଦୂତୀ ସଜନୀ ମୁହ୍ଲେ ମୁହ୍ଲେ ନି ଦେଖନ୍। ସଖା ହୋ, ଆର୍ ସଭେ ଜାନିଛନ୍ ତୁଇ ମୋର୍ ବରି। ଆର୍ ସଭେ ଜାନିଛନ୍ ମୁଇଁ ତୋର୍ ବରି, ଲୁସ୍କୁଲୁସା ମୋର୍ ଦୂତୀ ଛେରି। ଡାକି ଦେଲେ ମୁଇଁ, ଡାକି ଦେଲେ ମୁଇଁ, ଡାକି ଦେଲେ ମୁଇଁ ଆଏସନ୍ ଚାଲି। ଲୁସ୍କୁଲୁସା, ଲୁସ୍କୁଲୁସା, ଲୁସ୍କୁଲୁସା ମୋର୍ ଦୂତୀ ଛେଲି। ତମେ ଯେନେ ଥିଲେ ବି ଦୂତୀ ସଜନୀ, ମୋର୍ ନିକେ ଜଲଦି କରି ଆସ ଗୋ ସୁନା। ଆବେ। ପୁରା ଜଲଦି ଜଲଦି ଦବଡ଼ି ଦବଡ଼ି ଆସ। ମୁଇଁ ମଝା ସମୁଦ୍ରରେ ଭାସି ଗଲିନ ସୁନା। ତମର ସିବାର ମୋର୍ କେହି ନାଇଁନ। ତମେ ଯେନେ ଥିଲେ ବି, ଚାହିଁଥିଲେ ବି, ଦବଡ଼ି ଦବଡ଼ି ଆସ ଗୋ, ଜଲଦି ଜଲଦି ଆସ।